ଆସୁନ୍, ଆମର ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍ କେ ଫେର୍ ଥରେ ସ୍ୱାଗତମ କରୁଛୁଁ। ଆମେ ନ୍ୟୁ ନ୍ୟୁ କଲେକ୍ସନ ସମ୍ବଲପୁରୀ ଶାଢ଼ୀ ମାନେ ଆନିକରି। ଏଇଟା ତ ଦେଖୁନ୍, କେତେ ବଢ଼ିଆ ଡିଜାଇନ ଦେଖୁନ୍। ଏଇଟା ତ 4000 ନୁ କମ୍ ନାଇଁ ହେଇଥିବା। ନାଇଁ, ନାଇଁ, ଏଇଟା ବି 2600 ଟଙ୍କା। ମାତ୍ର? ମାତ୍ର 2600। ଏତ୍କି ବଢ଼ିଆ ଡିଜାଇନ ଥାଇକରି ବି 2600 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍, କେତେ ପୁରା ଭରି ଭରି କାମ ହେଇଛେ, କେତେ ସଫା କାମ ହେଇଛେ ଦେଖୁନ୍। ଏଇଟା ହେଲା ବଡି ଆଉ ତାର ଆଞ୍ଚଲ ଟିକେ ଦେଖମା। ଆଞ୍ଚଲର କ୍ୱାଲିଟି ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 2600 ଟଙ୍କାର ବେଲେ କିଏ ବିଶ୍ୱାସ ଦେଖୁନ୍, ଜଲଦି ଜଲଦି ବୁକ୍। ୟେଲୋ କଲରରେ ଅଛେ। ଏଇଟା ବାହାରେ ଖୁଜଲେ ବି ନାଇଁ ମିଲେ ଏଇ ସବୁ। ଏଇଟା କାହିଁ ଖୁଜବେ ବେଲେ ବି କଲେକ୍ସନ ନା ପାନ୍, ତାଙ୍କର ନିଜର ବୁନକର, ତାଙ୍କର ନିଜର ଡିଜାଇନ ସବୁ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡିରେ ଦେଖୁନ୍, ବହୁତ ବଢ଼ିଆ ପୁରା ଗର୍ଜିଆସ ଦିଶୁଛେ। ବଢ଼ିଆ ଲାଗୁଛେ ବି କଲେକ୍ସନଟା। ଦେଖୁନ୍। ପୁରା ଜବରଦସ୍ତ ୟୁନିକ୍ କଲେକ୍ସନ, ପୁରା ଆଣ୍ଟିକ୍ ଡିଜାଇନ। Antique design. ଏଇଟା ତାର ହଉଛି ମୁହଁଟା। ଆର୍ ତାର ବଡି ଫିଗର ଦେଖି ଦେଖୁନ୍। ଏଟାର ଦାମ କାଣା ଆସବା? 6200। 6200 ଟଙ୍କା। ଦେଖୁନ୍, କେତେ ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 6200 ଟଙ୍କାରେ। ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ଭାଇରାଲ ହଉଥିବା ଷ୍ଟାର ସପ୍ଟା ଦେଖୁନ୍, ରାମା ଗ୍ରୀନ କଲର ଅଛେ, ଆଉ ମୟୂର ଦେଖୁନ୍ କେନ୍ତା ସାମନା ଆଡୁ ଆସୁଛେ କେଁ ବଲବେ। ଦେଖୁନ୍, ହେନ୍ତା ମୟୂର ପୁରା ଖୁଲିକରି ଅଛେ। ଏଟା ଦେଖୁନ୍ ଆଞ୍ଚଲଟା ଛଅ ଧଡ଼ି ଅଛେ। ଆର୍ ଷ୍ଟାର ସପ୍ଟା ଦେଖୁନ୍, ଟ୍ରେଣ୍ଡିଂ ରେ ଚାଲିଥିବା ଷ୍ଟାର ସପ୍ଟା ତାଙ୍କର ଦୁକାନେ ମିଲି ଯାଉଛେ। କେତେ ବଢ଼ିଆ ଲାଗୁଛେ। ଲେଟେଷ୍ଟ ଚାଲିଛେ ଏଟା। ଏଟା ଦାମ? ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଆଜିକା ଫେର୍ ଥରେ ପହଞ୍ଚି ଗଲିନ ଇ ସମଲେଶ୍ୱରୀ ହ୍ୟାଣ୍ଡଲୁମ୍ କେ, ଯେନ୍ଟା କି ଅଛେ ମାଲତି ସୁବର୍ଣ୍ଣପୁର, ଯେନ୍ଟା କି ଆପଣମାନେ ତାଙ୍କର ଭିଡିଓ ଆଗରୁ ବି ଆମର ଚ୍ୟାନେଲରେ ଗୁଟେ ଦେଖିଥିଲେ। ତାଙ୍କର ତ ପାଟ ଶାଢ଼ୀ, କଟନ ଶାଢ଼ୀ, ଏକ ସେ ଏକ କଲେକ୍ସନ ମିଲି ଆସି। ସେମାନେ ଗୁଟେ ହୋଲସେଲର ଆନ୍ ଆଉ ରିଟେଲରେ ବି ତାଙ୍କର ବେପାର କରସନ୍ ଆଉ ଅନଲାଇନ ବି ପଠାସନ୍। ଯେନ୍ ମାନେ ଅନଲାଇନ ବି ଅର୍ଡର କରି ତାଙ୍କରନୁ ନେଇ ପାରବେ। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲି ଆସି, ଯେନ୍ଟା ମାନେ ଆପଣମାନେ ଭାବି ନାଇଁ ଥିବେ, ହେନା ହେନା କଲେକ୍ସନ ମାନେ ମିଲି ଆସି। ତ କେନ୍ତା ଶାଢ଼ୀ ମିଲୁଛେ, କେନ୍ ଜାଗାରେ ଅଛେ, କାଣା ଅଛେ, ସବୁ ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା, ବହୁତ ଇନଫରମେଟିଭ ବ୍ଲଗ ଟେ ହେବା। ତ ଚାଲୁନ୍, ଭିଡିଓ କେ ବିନା ଷ୍ଟାର୍ଟ କରମା, ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଲୋକେସନ ଆଡ୍ରେସଟା ମୁଇଁ ବତେଇ ଦଉଛେଁ, ସମ୍ବଲପୁର ଧନୁପାଲିରୁ ମାତ୍ର 5 କିଲୋମିଟର ହେବା ମାଲତି ସୁବର୍ଣ୍ଣପୁର। ସେ ସୁବର୍ଣ୍ଣପୁର କେ ଆପଣମାନେ ଆସି ସାରଲା ପରେ ଦେଖୁନ୍, ଫିର୍ ବି ତ ଆପଣମାନେ ଯେନ୍ ମାନେ ଆସବେ ଜାନି ବି ନା ପାରନ୍। ଏଇଟା ହେଲା ସେ ଗୁଣେରପୁର, ଆଉ ସେ ହେଲା, ଏଇଟା ହେଲା ସେ ମାନେଶ୍ୱର ରାସ୍ତା। ତାଙ୍କର ଇନକେ ଆସଲା ପରେ ଦେଖୁନ୍, ଏଇଟା ତାଙ୍କର ଦୁକାନର ହେଡ୍, ଏଇଟା ତାଙ୍କର ବ୍ୟାନର ଏନ୍ତା ହିସାବେ ଅଛେ। ଆଉ ତାଙ୍କର ଏଇଟା ହେଲା ସପ୍ଟା ଦେଖୁନ୍, କିଛି ଏନ୍ତା ପ୍ରକାର ତାଙ୍କର ଘରେ ହିଁ ତାଙ୍କର ସପ୍ଟା ଅଛେ, ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍। ଆପଣମାନେ ବି ଯଦି ଆସୁଛନ୍ ବେଲେ କିଛି ଏନ୍ତା ପ୍ରକାର ଦେଖବେ। ଦେଖୁନ୍, ଭିତରକେ ଯିମା ଆଉ ଦେଖମା କାଣା କାଣା ମିଲୁଛେ, କେନ୍ତା କେନ୍ତା ସଜା ହେଇଛେ ଯେ। ଭିଡିଓ ଛାଡ଼ି ନାଇଁ ପାରୁଥାଇ ମାନେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ସବୁ ସଜା ହେଇଛେ। ତ ଯାଉଁ ତାଙ୍କରନୁ ପଚରାମା। ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆସୁନ୍, ଆମର ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍ କେ ଫେର୍ ଥରେ ସ୍ୱାଗତମ କରୁଛୁଁ। ଆମେ ନ୍ୟୁ ନ୍ୟୁ କଲେକ୍ସନ ସମ୍ବଲପୁରୀ ଶାଢ଼ୀ ମାନେ ଆନିକରି। ଫେର୍ ନୂଆ ନୂଆ କଲେକ୍ସନ ଆସିଯାଇଛେ। ହଁ, ନୂଆ ନୂଆ କଲେକ୍ସନ। ଯେନ୍ଟା ଇହାନି ଡିମାଣ୍ଡିଂ ଟ୍ରେଣ୍ଡିଂ ରେ ଚାଲିଛେ। ହଁ, ଟ୍ରେଣ୍ଡିଂ ରେ। ବହୁତ ଲୋକ ଡିମାଣ୍ଡ କରିଥିଲେ, ଆପଣଙ୍କର ତ ଗୁଟେ ଭିଡିଓ ଆସିଥିଲା, ଆପଣଙ୍କର ପ୍ରାଇସ୍ କାଣା କାଣା ବୋଲି ବହୁତ ଲୋକ ପଚରୁଥିଲେ। ବହୁତ ଲୋକ ପଚରୁଥିଲେ, ଦିଦି ଭିଡିଓ କେବେ ଛାଡ଼ବେ, ପ୍ରାଇଜିଂ ସହିତ ଭିଡିଓ ଛାଡୁନ୍ ବୋଲିକରି ବହୁତ ଲୋକ କମେଣ୍ଟ କରୁଥିଲେ। ବେଲେ ସେଥିର୍ ଲାଗି ଆମେ ଭିଡିଓ ମାନେ ଛାଡ଼ମୁ। ଫେର୍ କେ ଆସିଛନ୍ ଏଟା ଫେର୍। ହଁ, ଫେର୍ କେ ଆସିକରି ଏଟା ପ୍ରାଇସ୍ ମାନେ ବି କୁହାଯିବା। ଆଉ ବେଷ୍ଟ ବେଷ୍ଟ କଲେକ୍ସନ ଦେଖାହେବା। ହଁ, ବେଷ୍ଟ କଲେକ୍ସନ ମାନେ ସବୁ ଦେଖାଯିବା। ତ ଆପଣଙ୍କର ଆଡ୍ରେସଟା କାଣା ରହୁଛେ? ଆମର ଆଡ୍ରେସଟା ହଉଛେ ମାଲତି ଗୁଣେରପୁର, ମାଲତି ସୁବର୍ଣ୍ଣପୁର, ମାନେସର ବାଇପାସ। ମାନେସର ବାଇପାସ। ମାନେସର ବାଇପାସ ରେ ଅଛେ ଏଇଟା। ଧନୁପାଲି ଆଡୁ ଆସଲେ 5 କିଲୋମିଟର ପଡବା। ସମ୍ବଲପୁର ଧନୁପାଲିନୁ 5 କିଲୋମିଟର। 5 କିଲୋମିଟର ପଡବା। ଆଉ ମାନେସର ଆଡୁ ଆସଲେ 4 କିଲୋମିଟର ପଡବା। ମାନେଶ୍ୱର ଯେନ୍ ଶିବ ମନ୍ଦିର ଅଛେ, ସେ ଜାଗାରୁ 4 କିଲୋମିଟର। 4 କିଲୋମିଟର ପଡବା। ପୁରା ମଝାରେ ହିଁ ଲୋକେସନଟା ଅଛେ। ହଁ। ଆଉ ଫିର୍ ବି ତ ବହୁତ ଲୋକ ଯେନ୍ ମାନେ ବାହାରୁ ଆସବେ, ଇ ଲୋକେସନଟା ଜାନି ନା ପାରନ୍। ତାଙ୍କୁ ଲୋକେସନ ପଠା ହେବା। ଆପଣ ଯେନ୍ ଆସବେ ବାହାରୁ, ଯଦି ଇହାନି ପସନ୍ଦ ଲାଗବା ଘିନି ବେଲେ ତାଙ୍କର ଉପରେ ଦିଆହେଇଥିବା ନମ୍ବରରେ କଲ୍ କରବେ କି ଆପଣ ଗୁଗଲ ମ୍ୟାପ୍ର ଲୋକେସନ ମାଗବେ ବେଲେ ଆପଣଙ୍କୁ ଦିଆହେବା। ଯେନ୍ ମାନେ ଆଗକେ ଆସବେ ଦେଖବେ। ଏଇଟା ସବୁ ତ ଯେନ୍ ମାନେ ଦୁକାନ କେ ଆସବେ, ଯେନ୍ ଅନଲାଇନ ମଗାଲେ ବି ପଠାବେ କି ନାଇଁ? ଅନଲାଇନ ବି ପଠା ହଉଛେ ଆମର ସବୁ। ହଁ। ଆପଣ ଅନଲାଇନ ବି ପଠାସନ୍ ନେ? ଅନଲାଇନ ବି ପଠା ହଉଛେ। ହଁ। ଆଉ ଅନଲାଇନ ପଠାବାର ପ୍ରୋସେସଟା ହେଲା, ତାଙ୍କରନୁ ଦେଖୁନ୍, ଯେନ୍ ଶାଢ଼ୀର ଇହାନି ଆଗକେ ଦେଖାବା, ସ୍କ୍ରିନଶଟ କରବେ, ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆଡଭାନ୍ସ ପେମେଣ୍ଟ ହେଲା ବାଦ ଆପଣ ଶାଢ଼ୀଟା ଅର୍ଡର କରିପାରବେ। ଯେନ୍ ଥିଲେ ବି ଆପଣଙ୍କ ନିକେ ସ୍ପିଡ ପୋଷ୍ଟଟା ରେ ପଠାବା। ଆଉ ବହୁତ ଆପଣଙ୍କର ଦୁକାନରେ ମୁଇଁ ଶୁନିଥିଲି, ଆପଣ ହୋଲସେଲ ବି ଦେସନ୍ ପରା? ସବୁ ହୋଲସେଲ ଯାଏସି, ସବୁ ଦୁକାନ ମାନକୁ ବି ଯାଏସି, 30ଟା ଦୁକାନ ବାଲେ ନେସନ୍। ପ୍ରାୟ ସମସ୍ତେ ହୋଲସେଲ ବି ନେସନ୍। ଆଉ ଯଦି କିଏ ଶାଢ଼ୀ ବେପାର କରୁଛେ, ଯଦି ହୋଲସେଲ ନେବାର ଲାଗି ଚାହିଁଲେ ବି ଆପଣ ନେଇ ପାରବେ ନା? ନେଇ ପାରବେ ସମସ୍ତେ। ତ ଦେଖୁନ୍, ତାଙ୍କର ଯଦି ଯେନ୍ ମାନେ ହୋଲସେଲରେ ବି ଆପଣ ମାନେ ନେବାର ଲାଗି ଚାହୁଁଛନ୍, ତାଙ୍କର ଦୁକାନ କେ ଆସିକିରି ନେଇ ପାରବେ। ତ ଆଜିର ଭିଡିଓରେ କେନ୍ କେନ୍ ଭେରାଇଟି ଦେଖମା ଏକ୍ସକ୍ଲୁସିଭ? ଆଜିର ସବୁ ଭେରାଇଟିର ଦେଖମା। ସବୁ ଭେରାଇଟିର। କଟନ ଶାଢ଼ୀ ଆମର 3000, 4000, 5000 ରୁ ନେଇକରି 10,000 ସବୁ ରେଞ୍ଜ। ପାଟ ପୁଟା ସବୁ କଲେକ୍ସନ। ସବୁ ଡ୍ରେସ। କୁର୍ତ୍ତି। ଆଉ ଆପଣଙ୍କର ଦୁକାନରେ କାଣା କାଣା ମିଲସି, ଟିକେ ଆଇଡିଆ ଦେଇ ଦଉନ୍, ଯେନ୍ ମାନେ ନୂଆ ଦର୍ଶକ, ଯେନ୍ ମାନେ ବାହାରୁ ଆଉଛନ୍, ସେମାନେ ଜାନି ପାରବେ। ଆମର ଦୁକାନେ ତ ସବୁ ଭେରାଇଟି। ତ ପହଲା ଆପଣଙ୍କର ଦୁକାନ କାଣା ମିଲସି, ଟିକେ ଆଇଡିଆ ଦେଇ ଦଉନ୍। ଆମର ଇଟା ଥାନ କପଡ଼ା ଅଛେ। ଥାନ କପଡ଼ା ମାନେ? ଥାନ କପଡ଼ା 200 ଟଙ୍କା ମିଟରରୁ ଇଟା ଷ୍ଟାର୍ଟିଂ ଅଛେ। ମାତ୍ର 200 ଟଙ୍କା ମିଟରରୁ ଆରମ୍ଭ? ଆରମ୍ଭ ଅଛେ। ଆଉ ଏଟା ବି ଅଛେ ଆମର 600 ଟଙ୍କାରୁ ଷ୍ଟାର୍ଟିଂ ୟାଡ଼ରଟା। ୟାଡ଼ରଟା 600 ଟଙ୍କା ଲେଖା ମିଟର। ସବୁ ଲେଟେଷ୍ଟ କଲେକ୍ସନ ମାନେ? ସବୁ ଲେଟେଷ୍ଟ କଲେକ୍ସନ ଅଛେ। ନୂଆ ନୂଆଟା ସବକା ଡିଜାଇନ। ସବୁ ପ୍ରକାର କଲେକ୍ସନ। ଆଉ ଏଟା କୁର୍ତ୍ତି ଅଛେ। କୁର୍ତ୍ତି ଯେନ୍ ଇହାନି ପୁରା ଡ୍ରେସ ସେଟ୍ ଯେନ୍ ଆଉଛେ ନା ସବୁଟା? ସେଟ୍ କୁର୍ତ୍ତି, ଆଉ ଏଟା ଲଙ୍ଗ ଗାଉନ ଅଛେ, ଏଟା ମାନେ ସବୁ ଲଙ୍ଗ ଗାଉନ ଅଛେ। ଏଟା ଢିଲା ମାନେ ଅଛେ ସବୁ। 750 ଟଙ୍କାରୁ ଷ୍ଟାର୍ଟିଂ ହେଇଯାଉଛେ ଢିଲା ଆମର। ଢିଲା ମାନେ 750ରୁ। 750ରୁ ଷ୍ଟାର୍ଟିଂ ହେଇଯାଉଛେ। ଆଉ ପ୍ୟାଣ୍ଟ କପଡ଼ା ଅଛେ 130 ଟଙ୍କା ମିଟର ଷ୍ଟାର୍ଟିଂ ଅଛେ। 130 ଟଙ୍କା ଲେଖା ମିଟର ଦେଖୁନ୍। ମିଟର ଅଛେ। ଆଉ ଏଟା ସମ୍ବଲପୁରୀ ସାର୍ଟ ଅଛେ। ସମ୍ବଲପୁରୀ ସାର୍ଟ ଅଛେ। ଏଟା ଖାଲି ରଖା ହେଇଛେ, ବହୁତ ବାକି ଭେରାଇଟି ଅଛେ। ଗୋଦାମରେ ଆଉ ଷ୍ଟକ୍ ଆଭେଲେବଲ ଅଛେ, ଖାଲି ଯେତକି ଦୁକାନରେ ଧରିଛେ ସେତକି ଷ୍ଟକ୍ ରଖା ହେଇଛେ। ଏଟା କଟନ ଶାଢ଼ୀ ମାନେ ଅଛେ। ବିହାଘରିଆ ଲାଗି ଦିଆ ଥିବା ବହୁତ ଲାଗ୍ସି ଏଟା ମାନେ। କଟନ ଶାଢ଼ୀ ମାନେ ଏଟା ଆମର 250 ଟଙ୍କାରୁ ଆରମ୍ଭ ଅଛେ। କଟନ ମାନେ ସବୁ ରେଟ୍‌ର ଅଛେ। ଆଉ ଏଟା ଗାମଛା ମାନେ ଅଛେ, ଗାମଛା ମାନେ ଆମର 40 ଟଙ୍କାରୁ ଆରମ୍ଭ ହଉଛେ। 40 ଟଙ୍କାରୁ ମାତ୍ର? ହଁ, 40 ଟଙ୍କାରୁ ଷ୍ଟାର୍ଟିଂ ହଉଛେ ଗାମଛା ମାନେ। ଆଉ ତାପରେ ଯେତକି ରେଞ୍ଜର ନେବେ ସବୁ ରେଞ୍ଜର ସବୁ ରେଞ୍ଜର ଗାମଛା ମାନେ ବି ଅଛେ। ଏଟା ହୋଲସେଲ ନେବେ ବେଲେ ବି, ରିଟେଲ ନେବେ ବେଲେ ଆପଣ ଯେନ୍ ହିସାବେ ଆପଣଙ୍କୁ ସୁବିଧା ସେ ହିସାବେ ଆପଣ ନେଇ ପାରବେ। ଏଟା ତ ହେଲା ଏଟା, ତାରପରେ ଦେଖମା। ଶାଢ଼ୀ ମାନେ। ଏଟା ଦେଖୁନ୍, ଶାଢ଼ୀର ଦେଖୁନ୍, ପେଚୱାର୍କ ବି ବହୁତ କଲେକ୍ସନ ଆଭେଲେବଲ ଅଛେ। ଏଟା ପେଚୱାର୍କ ଅଛେ। ପେଚୱାର୍କ ଶାଢ଼ୀ ମାନେ ଆମର 1400 ଟଙ୍କାରୁ ଆରମ୍ଭ ଅଛେ। 1400 ଟଙ୍କାରୁ ଆରମ୍ଭ, ଯେନ୍ତା ଫଟୋ ଅଛେ ଦେଖୁନ୍, ହେନ୍ତା ବାହାରବା ପେଚୱାର୍କ ଦେଖୁନ୍, ଏକ ସେ ଏକ ଡିଜାଇନର କଲେକ୍ସନ ଆପଣ ମାନେ ଏଟା ନେଇ ପାରବେ ତାଙ୍କର ଦୁକାନରୁ। ଆଉ କଟନ ଶାଢ଼ୀର ଷ୍ଟକ୍ ଦେଖୁନ୍, କିଛି ଏନ୍ତା ପ୍ରକାର କଟନ ଶାଢ଼ୀ ଦେଖୁନ୍, ପୁରା ଭୟଙ୍କର ଷ୍ଟକ୍ ଅଛେ। ଆପଣ ମାନେ ଆସବେ ବେଲେ ପୁରା କେନ୍ଟା ନେମେ, କେନ୍ଟା ନେମେ ବଲି କନଫ୍ୟୁଜ ହେଇଯିବେ। ଯେତ୍କି ଷ୍ଟକ୍ ଅଛେ, ଯେନ୍ଟା ଘିଚବେ ସେଟା ହିଁ ପସନ୍ଦ ଲାଗ୍ବା। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ଅଛେ। ଏଟା ତ ତାଙ୍କର ଶୋରୁମ୍ ଏ, ଯେତ୍କି ତାର ମାନେ ଧରିଛେ ସେତ୍କି ରଖିଛନ୍, ତାଙ୍କର ଗୁଦାମେ ଆଉ ବି ଅଛେ। ଆପଣ ମାନେ ଯଦି ଆସବେ ବେଲେ ତାଙ୍କରନୁ ବହୁତ ସାରା ନେଇ ପାରବେ। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର କଲେକ୍ସନ। ଆଜ୍ କେନ୍ଟା ଦେଖମା? ଏଛନି 3000 ଭିତରେ ପହଲା ଦେଖମା। ପହଲା କମ୍ ରେଞ୍ଜର ଦେଖମା, ବିହାଘରିଆ ସ୍ପେଶାଲ ଯେହେତୁ। ହଁ। ତ ପହଲା କେନ୍ଟା ଦେଖମା? 3000 ଭିତରେ ଦେଖମା। ତ ଷ୍ଟାର୍ଟ କର୍ମା। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଅରେଞ୍ଜ ଗ୍ରୀନ କଲରର କମ୍ବିନେସନ ଅଛେ। ଦେଖୁନ୍, କେତେ ବଢ଼ିଆ ବକ୍ସ ବକ୍ସ ଡିଜାଇନ ଅଛେ। ଏଟା ହେଲା ତାର ବଡି। ଆଞ୍ଚଲ ଦେଖମା, ଏଟା ହେଲା ଦେଖୁନ୍ ଆଞ୍ଚଲଟା, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଏଟାର ପ୍ରାଇସଟା କାଣା ରହବା? ଏଟା 2700। ମାତ୍ର 2700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ, କେତେ ବଢ଼ିଆ କଲେକ୍ସନ ଦେଖୁନ୍, ମାତ୍ର 2700 ଟଙ୍କା। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ କେତେ ବଢ଼ିଆ କଲେକ୍ସନ। ତାର ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ, ପୁରା ସେ ବଡ଼ ଶାଢ଼ୀ ଲେଖେ ପୁରା ସଫା ଦିଶୁଛେ। ଆର ତାର ଆଞ୍ଚଲ ଦେଖମା, ଆଞ୍ଚଲ ବି ଦେଖୁନ୍ କେତେ ପୁରା ଗର୍ଜିୟସ୍ ଦିଶୁଛେ, ଦେଖୁନ୍ କେତେ ବଢ଼ିଆ କଲେକ୍ସନ। ଆଉ ଏତାର ବଡି, ଆଉ ଏତାର ପ୍ରାଇସଟା କାଣା ରହବା? ଏଟା 2600। ମାତ୍ର? ମାତ୍ର 2600। ଏତ୍କି ବଢ଼ିଆ ଶାଢ଼ୀ? ହଁ। 2600 ଟଙ୍କାରେ? ମାତ୍ର 2600। ପୁରା ଦେଖୁନ୍ ହୋଲସେଲ ଦାମରେ ଦେଖୁନ୍, ମାତ୍ର 2600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ କେତେ ବଢ଼ିଆ କଲେକ୍ସନ ଦେଖୁନ୍, ପୁରା ନୂଆ ଡିଜାଇନର ଅଛେ ଏଟା। ତାର ବଡିଟା ଦେଖୁନ୍, ଆଞ୍ଚଲ ଦେଖମା। ଇଟାର ପ୍ରାଇସ୍ କାଣା ରହବା? ଏଟା 2600। ଏଟା ବି? 2600। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା, ମାତ୍ର 2600 ଟଙ୍କାରେ ଦେଖୁନ୍, ଯେନ୍ଟା ଘିଚବେ ସେଟା ପସନ୍ଦ ଲାଗ୍ବା। ଦେଖୁନ୍, ହେନ୍ତା କଲେକ୍ସନ ତାଙ୍କର ଦୁକାନେ ଅଛେ, ପୁରା ବଛା ବଛା କଲେକ୍ସନ, ବାଛି ବାଛି ଆପଣ ମାନେ ନେଇ ପାରବେ। ତାରପରେ ଦେଖମା, ଏଟା ଗୁଟେ ବ୍ଲୁ କଲର ଧଡ଼ି ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ବେବି ପିଙ୍କ କଲରରେ ଅଛେ, ଆର ପୁରା ସେ ଚଉଡ଼ା ଧଡ଼ି ବାଇ ଦେଇଛେ। ଏଟା ତାର ବଡି ଦେଖଲେ, ଆର ତାର ଆଞ୍ଚଲ ଦେଖମା। ଏଟା ହେଲା ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ସୁନ୍ଦର ଦିଶୁଛେ। ତାର ଦାମ କାଣା ଆସବା? ଏଟା ବି 2600 ଆସବା। ମାତ୍ର? ମାତ୍ର 2600। ଏକ ନମ୍ବର ଅଛି ଦେଖୁନ୍, ମାତ୍ର 2600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍ ତାଙ୍କର ଦୁକାନେ ମିଲି ଯାଉଛେ। ତାରପରେ ଦେଖମା, ଏଟା ବି ଦେଖୁନ୍ ଅରେଞ୍ଜ କଲରର ଦେଖୁନ୍, ଅରେଞ୍ଜ ଆଉ ରେଡ୍ କଲରର କମ୍ବିନେସନରେ ଅଛି। ତାର ମାନେ ରେଡ୍ କି କହି ନା ପାରୁନ୍ କି ଅରେଞ୍ଜ କହି ନା ପାରୁନ୍, ହେନ୍ତା ହିସାବର କଲରଟେ ଦେଖୁନ୍। କେତେ ବଢ଼ିଆ ଡିଜାଇନଟେ ଅଛି, କେତେ ବଢ଼ିଆ ପ୍ୟାଟର୍ନ, ପୁରା ନୂଆ ଡିଜାଇନ, ଏକ୍ସକ୍ଲୁସିଭ ଡିଜାଇନ ଦେଖୁନ୍। କମ୍ ଦାମରେ କେତେ ବଢ଼ିଆ ଡିଜାଇନଟେ ଅଛି ଦେଖୁନ୍। ଏଟା ତାର ବଡି ଦେଖଲା, ତାର ଆଞ୍ଚଲ ଟିକେ ଦେଖମା। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଚକ୍ର ଚକ୍ର ଡିଜାଇନର ଅଛେ। ଏଟାର ପ୍ରାଇସ୍ କାଣା ରହବା? ଏଟା 2700। 2700 ଟଙ୍କା। ଦେଖୁନ୍, ପୁରା ହୋଲସେଲ ଦାମରେ ଆପଣମାନେ ଘିନି ପାରବେ। ଦେଖୁନ୍, 2700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ଘିନି ପାରବେ ତାଙ୍କର ଦୁକାନନୁ। ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍ ନାଇଁ? ହଁ, ମା ସମଲେଶ୍ୱରୀ। ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍, ମାଲତୀ ସୁବର୍ଣ୍ଣପୁରରୁ ତାଙ୍କର ଆଡ୍ରେସଟା, ଉପରେ ତ ନମ୍ବର ପାଖେ ଦେଖୁନ୍ ତାଙ୍କର ଆଡ୍ରେସ ବି ଲେଖା ହେଇଛେ। ଟେରାକୋଟା ଡିଜାଇନରେ ଅଛେ, ଦେଖୁନ୍ ଗ୍ରୀନ କଲରରେ ଅଛେ, ଲାଲ ଧଡ଼ି ଆଞ୍ଚଲରେ ଅଛେ। ବଡି ଦେଖମା, ଇଏ ବଡି ତ ଦେଖଲା, ଆଞ୍ଚଲ ଟିକେ ଦେଖମା। ମେରୁନ୍ କଲରର ଆଞ୍ଚଲ ଅଛେ, ଦେଖୁନ୍ ଲାଲ କଲରର ଧଡ଼ି ଅଛେ, ଗୋଟେ ବଢ଼ିଆ କମ୍ବିନେସନ ଅଛେ। ଏଟାର ପ୍ରାଇସ୍ କାଣା ରହେବା? ଏଟା 2800। 2800 ଟଙ୍କା ମାତ୍ର। ଗର୍ଜିୟସ୍ ଅଛେ, ଦେଖୁନ୍ ପୁରା ଜବରଦସ୍ତ ଲାଗୁଛେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଆଉ ଏଟା ଦେଖୁନ୍ ଅରେଞ୍ଜ କଲର, ଏଟା ବି ଗୋଟେ ଦେଖୁନ୍ କେତେ ବଢ଼ିଆ ଡିଜାଇନ ଗୋଟେ। ଆଉ ବଡିଟା ଏଟା ଦେଖଲା, ତାର ଆଞ୍ଚଲ ଟିକେ ଦେଖମା। ଏଟା ହେଲା ତାର ଆଞ୍ଚଲ, ଏଟା ବି ବହୁତ ସୁନ୍ଦର ଲାଗୁଛେ। ତାର ଦାମ କାଣା? ଏଟା 2600। 2600 ଟଙ୍କାରେ? ହଁ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ନୂଆ ଡିଜାଇନର, ମାତ୍ର 2600 ଟଙ୍କାରେ କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ତାଙ୍କର ଦୁକାନରେ ଆପଣମାନେ ଘିନି ପାରବେ। ଏଇଟା ତାଙ୍କର ଦେଖୁନ୍, ଭିଡିଓ ପହଲା ଷ୍ଟାର୍ଟିଂରୁ ହିଁ ଦେଖୁନ୍, ପୁରା ଏକ ସେ ଏକ କଲେକ୍ସନ ଦେଖାଲେ। ଆପଣ ଖାଲି ୱେଟ୍ କରିଦଉନ୍, ଆଗକେ କେନ୍ତା କେନ୍ତା କଲେକ୍ସନ ଦେଖାବାର କେ ମିଲବା। ଏଇଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ଆଗକେ ସୁନ୍ଦର ଦିଶୁଛେ ଦେଖୁନ୍, ରେଡ୍ କଲର ଆଉ ଲାଇଟ୍ କଲର କମ୍ବିନେସନରେ ଅଛି। ଏଇଟା ତାର ବଡି ଦେଖଲା, ତାର ଆଁଚଲ ଟିକେ ଦେଖମା। ଏଇଟା ହେଲା ତାର ଆଁଚଲ, ପୁରା ସେ ବଡ ଶାଢ଼ୀ ଲେଖେ ଆଁଚଲ ଦେଇଛେ ଏଥିର୍। ହଁ। ଏଟାର ପ୍ରାଇସ୍ କାଣା ରହେବା? ଏଇଟା 2500। 2500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। ଦେଖୁନ୍, ମାତ୍ର 2500 ଟଙ୍କାରେ। ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣ ଯେନେ ଥିଲେ ବି ଶାଢ଼ୀଟା ଅନଲାଇନ୍ ବି ପଠଉନ୍ ବେଲେ ବି ପଠେଇ ଦେଇ ପାରବେ। ଏଇଟା ଦେଖୁନ୍, ବଡିଟା ରେଡ୍ କଲରରେ ଅଛେ, ବ୍ଲାକ୍ ଧଡ଼ି ଆଁଚଲ, ବ୍ଲାକ୍ ଧଡ଼ି ଆଁଚଲ ନା ଏଇଟା? ହଁ, ବ୍ଲାକ୍ ଧଡ଼ି ଆଁଚଲ। ଆଉ ତାର ଆଁଚଲ ଟିକେ ଦେଖମା। ଆଁଚଲଟା ବି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରିକି ପଠଉନ୍ ଯେ ତାଙ୍କର ଜାନବାର୍ ଲାଗି ସୁବିଧା ହେବା। ଏଟାର ପ୍ରାଇସ୍ କାଣା ରହେବା? 2600। ମାତ୍ର 2600 ଟଙ୍କା। ଏଇଟା ତ ଆମେ ଜଲଦି ଜଲଦି ଦେଖେଇ ଦଉଛୁ, ଏଟାର ପୁରା ଫଟୋ ମାଗବେ, ଯେନ୍ମାନେ ଅର୍ଡର କରବେ ବେଲେ ତାଙ୍କୁ ପୁରା ଫଟୋ ବି ଦିଆ ହେବା। ଏଇଟା ତ ଦେଖୁନ୍ କେତେ ବଢ଼ିଆ ଡିଜାଇନ ଦେଖୁନ୍, ଏଇଟା ତ 4000 ନୁ କମ୍ ନାଇଁ ହେଇଥିବା। ନାଇଁ, ନାଇଁ, ଏଇଟା ବି 2600 ଟଙ୍କା। ମାତ୍ର? ମାତ୍ର 2600। ଏତ୍କି ବଢ଼ିଆ ଡିଜାଇନ ଥାଇକିରି ବି 2600 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍ କେତେ ପୁରା ଭରି ଭରି କାମ ହେଇଛେ, କେତେ ସଫା କାମ ହେଇଛେ ଦେଖୁନ୍। ଏଇଟା ହେଲା ବଡି ଆର୍ ତାର ଆଁଚଲ ଟିକେ ଦେଖମା। ଆଁଚଲର ବି କ୍ୱାଲିଟି ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 2600 ଟଙ୍କାର ବେଲେ କିଏ ବିଶ୍ୱାସ ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍, ନା ତ ତାର ଷ୍ଟକ୍ ଆଉ ବିଲକୁଲ ନା ପାନ୍। 2600 ଟଙ୍କାରେ ଦେଖୁନ୍ କେନ୍ ଲେଭେଲର ଶାଢ଼ୀ ଟିକେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଯେନ୍ ଶାଢ଼ୀ ଯେତ୍କି ଦାମରେ ମିଲୁଛେ ଯେ ସବଟା ଡିଜାଇନ ଥାଇକି ଦେଖୁନ୍, 2600 ଟଙ୍କା। ଏଇଟା ତ ଯେନ୍ ଟ୍ରେଣ୍ଡିଂରେ ଅଛେ। ଏଇଟା ଦେଖୁନ୍ କେତେ ବଢ଼ିଆ ଡିଜାଇନଟେ। ଏଇଟା ହେଲା ତାର ବଡିଟା ଆର୍ ତାର ଆଁଚଲ ଦେଖମା। ଏକ ସେ ଏକ କଲେକ୍ସନ ତାଙ୍କର ଦୁକାନେ ଦେଖୁନ୍, କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ଆପଣମାନେ ଆଇବେ ବେଲେ ସବୁ ଷ୍ଟକ୍ ନିଏ ନିଏ ଦେଖି ନେଇ ପାରବେ। ଏଇଟା ହେଲା ଦେଖୁନ୍ ଆଁଚଲଟା, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଏଟାର ପ୍ରାଇସ୍ କାଣା ରହେବା? ଏଇଟା ବି 2600 ଟଙ୍କା। ଏଇଟା ବି 2600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ସୁନ୍ଦର କଲେକ୍ସନ। ଆମେ ସବୁ ରେଞ୍ଜର ଟିକେ ଟିକେ ଆଜକା ଦେଖିଦେମା, ତାଙ୍କର ଆଇଡିଆ ମିଲିଯିବା। ଆପଣମାନେ ଯଦି ବିହାଘରିଆ ଲାଗି କଲେକ୍ସନ ଖୋଜୁଛନ୍, ତାଙ୍କର ଦୁକାନକେ ଆସିକରି ଆପଣମାନେ ନେଇ ପାରବେ। ଏଇଟା ହେଲା ଦେଖୁନ୍, ସପ୍ଟା ଡିଜାଇନରେ ଅଛେ। ଦେଖୁନ୍, ଚାର୍ ଲାଇନରେ ସପ୍ଟା ଡିଜାଇନ ଅଛେ। ଆଁଚଲ ଦେଖମା, ଆଁଚଲ ବି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। ଏଟାର ପ୍ରାଇସ୍ କାଣା ରହେବା? ଏଇଟା ବି 2600 ଟଙ୍କା। ମାତ୍ର 2600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ, ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ଲେଟେଷ୍ଟ କଲେକ୍ସନ, ମାନେ ଖୁଜବେ ବେଲେ ଏ କଲେକ୍ସନ କାହିଁ ନା ପାନ୍। ଏକ ସେ ଏଇଟା ଗୁଟେ ଦେଖୁନ୍, ଶ୍ରୀଯନ୍ତ୍ର ଟାଇପର ଗୁଟେ ସପ୍ଟା ଡିଜାଇନଟେ ଅଛେ। ଦେଖୁନ୍, ମଝାରେ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଇଟା ଦେଖୁନ୍, ଏଇଟା ହେଲା ବଡିଟା। ଆଁଚଲ ଦେଖମା, ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ପ୍ରାଇସ୍? ଏଇଟା ବି 2600। ଏଇଟା ବି 2600 ଟଙ୍କା। ଏଥି କେନ୍ସି ବ୍ଲାଉଜ ପିସ୍ ନା ଆସେ ନାଇଁ? ଏଥି ବ୍ଲାଉଜ ପିସ୍ ନାଇଁ ନା ଆସେ। ଅଣ୍ଡର 3000 ଦେଖୁନ୍, ବ୍ଲାଉଜ ପିସ୍ ଏଥି ନା ଆସେ, ବାକି ବ୍ଲାଉଜ ପିସ୍ ବି ତାଙ୍କରନୁ ମ୍ୟାଚିଂର ମିଲି ବି ଯିବା ଯଦି ଆପଣମାନେ ଘିନବାର ଲାଗି ଚାହୁଁଛନ୍ ବେଲେ। ତାରପରେ ଦେଖୁନ୍, ଏଇଟା ଗଛର ଡିଜାଇନଟେ ଅଛେ, ଗ୍ରୀନ କଲରର ଅଛେ, ଲାଲ ଧଡ଼ି ଆଁଚଲ। ଏଇଟା ଦେଖୁନ୍ କେତେ ବଢ଼ିଆ ଗଛର ଡିଜାଇନଟେ, ହରିଣ ଡିଜାଇନ ଅଛେ। ଏଇଟା ହେଲା ତାର ଆଁଚଲଟା, କେତେ ବଢ଼ିଆ ଲାଗୁଛେ। ଏଟାର ପ୍ରାଇସ୍ କାଣା ରହେବା? ଏଇଟା 2400 ମାତ୍ର। 2400 ଟଙ୍କା ମାତ୍ର। ଦେଖୁନ୍, ହରିଣ ଡିଜାଇନର ଏକ ନମ୍ବର ଲାଗୁଛେ, ପୁରା ସଫା କାମର ହରିଣ ଡିଜାଇନ, ମାତ୍ର 2400 ଟଙ୍କା। ତାରପରେ ଦେଖମା, ଏଇଟା ବି ଗୁଟେ ୟେଲୋ କଲରରେ ଅଛେ, ଏଇଟା ଡବଲ ଧଡ଼ି ଟାଇପର ଅଛେ, ସପ୍ଟା ଡିଜାଇନ ଅଛେ। ତାର ଆଁଚଲ ଟିକେ ଦେଖମା, ବଢ଼ିଆ ଲାଗୁଛେ ବି। ଏଟାର ଦାମ? ଏଇଟା 2400। 2400 ଟଙ୍କା। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠଉନ୍। ୟାନି? ଏଛନି 3000 ଉପରେ ଦେଖମା। 3000 ଉପରେ? 3000ରୁ 4000 ଭିତରେ। ପେପର ବର୍ଡର, ଯେନ୍ଟା ବ୍ଲାଉଜ ପିସ୍ ବାଲା ସବୁ ପ୍ରକାର କଲେକ୍ସନ ଦେଖମା। ତ ଯାଉ, କେତେ ବଢ଼ିଆ କଲେକ୍ସନ ଏଇଟା। ଏଇଟା କାଣା ଆସବା ଦେଖୁନ୍, ପେପର ବର୍ଡର ଗୁଟେ କେତେ ବଢ଼ିଆ ଡିଜାଇନ ଦେଖୁନ୍। ଚେସପଟିର ସପ୍ଟା ଡିଜାଇନ ଟାଇପର ଅଛେ। ଏଇଟା ହେଲା ତାର ବଡିଟା ଆର୍ ତାର ଆଁଚଲ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍। ଆପଣମାନେ ଦେଖୁଛନ୍। ଏଇଟା ତାର ଆଁଚଲଟା ଏ। ଆଁଚଲଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ବହୁତ କହୁଥିଲେ, ଦିଦି କେଭେ ଏଇଟା ଭିଡିଓଟା ଛାଡ଼ବ, ଏଇ ଶାଢ଼ୀରଟା। ଏଇ ଶାଢ଼ୀର ବହୁତ ଡିମାଣ୍ଡ ରହୁଥିଲା। ଏଇ ଶାଢ଼ୀରଟା ବହୁତ। ଆଉ ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। ପୁରା ନୂଆ ଡିଜାଇନର ପେପର ବର୍ଡର। ଏଟାର ପ୍ରାଇସ୍ କାଣା ରହେବା? ଏଇଟା 3600 ଟଙ୍କା। ମାତ୍ର 3600 ଟଙ୍କାରେ କେତେ ବଢ଼ିଆ ଗର୍ଜିୟସ୍ କଲେକ୍ସନ ଦେଖୁନ୍, ମାତ୍ର 3600 ଟଙ୍କାରେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଇ ଶାଢ଼ୀର ବି ଛଅ ପିସ୍ ଏଟା ଅର୍ଡର ଥିଲା। ଛଅ ପିସ୍ ସିଧା ଅର୍ଡର ଥିଲା। ଛଅ ପିସ୍ ଅର୍ଡର ଥିଲା, ତ ସେଥିର୍ ଲାଗି ଏଟା ଫିର୍ ଗଲା ଭିଡିଓରେ ଦେଖୁନ୍ କେତେ ଛଅଟା ସାତଟା ଅର୍ଡର ଥିଲା, ଫେର୍ ଆସି ଯାଇଛେ ଯେନ୍ ମାନଙ୍କର ଅର୍ଡର କରିଥିଲେ। ଏଟା ଦେଖୁନ୍, ଆଁଚଲ ଦେଖଲେ କେତେ ବଢ଼ିଆ ଲାଗୁଛେ। ତାର ବଡି ସାଇଡ୍ ଦେଖମା, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, କେତେ ବଢ଼ିଆ ନୂଆ ଡିଜାଇନ ଦେଖୁନ୍, କେତେ ସଫା ଲାଗୁଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ବଡିଟା। ଏଟାର ଦାମ କାଣା ରହେବା? ଏଟା 3400। ମାତ୍ର 3400 ଟଙ୍କାରେ ଦେଖୁନ୍, ପୁରା ନୂଆ ଡିଜାଇନ, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, 3400 ଟଙ୍କାରେ ଏକ ନମ୍ବର ଲାଗୁଛେ। ସ୍କ୍ରିନଶଟ କରୁନ୍, ଉପରେ ଦେଇଥିବା ନମ୍ବରରେ ପଠଉନ୍। ଏଇଟା ତ ଦେଖୁନ୍, ଏଇଟା ତ ସେ 5-6 ହଜାର ନୁ କମ୍ ନାଇଁ ହେଇଥିବା ଯେନ୍ତା ଦିଶୁଛେ ଯେ। ନାଇଁ, ନାଇଁ, 5-6 ହଜାର ନାଇଁ, ସେ 3900 ଟଙ୍କା ମାତ୍ର। ମାତ୍ର? ମାତ୍ର। କେନ୍ତା ଡିଜାଇନ ହେଇଛେ ଟିକେ ଦେଖୁନ୍, ସେ ପୁରା ସୁନା ସୂତାରେ ବୁନା ହେଇଛେ କେଁ ବୋଲବେ। ଦେଖୁନ୍, ଯେନ୍ ଶ୍ରୀଯନ୍ତ୍ର ଟାଇପର, ସେ ଝୁଣ୍ଟି ଟାଇପର ଡିଜାଇନଟେ ବକ୍ସ ବକ୍ସ ଭିତରେ ଅଛେ। ଆର୍ ଆଁଚଲ ବି ଦେଖୁନ୍ କେତେ ହେଭି ଲାଗୁଛେ। ପୁରା ଲେଟେଷ୍ଟ କଲେକ୍ସନ, ୟୁନିକ୍ କଲେକ୍ସନ, କାହିଁ ଦେଖି ନାଇଁ ଥିବେ ଏନ୍ତା କଲେକ୍ସନ ତାଙ୍କର ଦୁକାନେ। ଆର୍ ବଡିଟା ଫେରକେ ଦେଖି ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଇଟାର ଦାମ କାଣା ରହେବା? 3900। 3900 ଟଙ୍କା। ଆର୍ ଦୁଇ ଜଣ ଯେନ୍ ଆପଣ ଅଶ୍ବିନୀ ଯେନ୍ ପିନ୍ଧିଛନ୍, ବହୁତ ଲୋକ ତ ଏଟା ପଚରାବେ। ହଁ। ଏଥି ଷ୍ଟକ୍ ଅଛେ ତ ଆଭେଲେବଲ୍? ଅଛେ, ଅଛେ, ଷ୍ଟକ୍ ଅଛେ। ଦେଖୁନ୍, ଦେଖୁନ୍, ଯଦି ତାଙ୍କର୍ ଅଶ୍ବିନୀ ନେବାର୍ ଲାଗି ବି ଚାହୁଁଛନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ବୋଇତ ଟିକେ। ବୋଇତ ଡିଜାଇନ ଏଟା ଗୁଟେ। ଏଟା ଅଲଗ ହିସାବର ବୋଇତ ଡିଜାଇନଟେ ଅଛେ, ହାଫ୍ ହାଫ୍‌ରେ ଅଛେ। ଏଇଟା ଦେଖୁନ୍ ଆଁଚଲ, ଆଁଚଲରେ ବି ବୋଇତ ଡିଜାଇନ ଅଛେ। ଆର୍ ବଡିରେ ଦେଖମା। ବଡିରେ ବି କେତେ ସୁନ୍ଦର ଲାଗୁଛେ, ବୋଇତ ଡିଜାଇନ ଅଛେ। ତାର ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। ଇଟା ବି ବହୁତ କହୁଥିଲେ ଭିଡିଓ ଛାଡ଼ବା, ଭିଡିଓ ଛାଡ଼ବା। ଆପଣଙ୍କୁ ପ୍ରାଇସିଂ ସାଙ୍ଗେ ଦିଆ ହଉଛି, ଆପଣଙ୍କୁ ବେଶୀ କନଫ୍ୟୁଜ ବି କରା ନା ହୁଏ। ତାର ଦାମଟା କେନ୍ ରହେବା? ଏଟା 3700 ଟଙ୍କା। ମାତ୍ର 3700 ଟଙ୍କା। ଏଇଟା ଗୁଟେ ଦେଖୁନ୍, କେତେ ବଢିଆ ପୁରା ସେ ୟୁନିକ୍, ପୁରା ୟୁନିକ୍ ଯେନ୍ ମାନେ ଖୁସନ୍ ସବକନୁ ଅଲଗା। ତାପରେ ଏଇଟା ସେ କଲେକ୍ସନ୍। ଏଇଟା ଦେଖୁନ୍ ଆଁଚଲ, ମୁଇଁ ଆପଣଙ୍କୁ ଭିଡିଓ ଷ୍ଟାର୍ଟିଂରେ ବି କହିଦେଇଥିଲି, କେତେ ବଢିଆ ସବୁ ୟୁନିକ୍ ୟୁନିକ୍ ଶାଢ଼ୀ ଦେଖବାର୍ ଲାଗି ମିଲବା। ଦେଖୁନ୍ ଆଁଚଲ, ଆର୍ ତାର ବଡି ଘା ଦେଖିଦେମା, ଏକ ନମ୍ବର ଲାଗୁଛେ। ଦେଖୁନ୍ ପୁରା ଡିଟେଲିଂରେ ଦେଖୁନ୍, ପୁରା ବଢିଆ ଡିଜାଇନଟେ ହେଇଛେ ପ୍ୟାଟର୍ନରେ। ଏଟା ଦାମ କାଣା ରହେବା? ଏଟା 3300 ମାତ୍ର। ମାତ୍ର 3300 ଟଙ୍କା। ଦେଖୁନ୍ କେତେ ବଢିଆ ଡିଜାଇନ, ଏକ ନମ୍ବର ଡିଜାଇନ। ଦେଖୁନ୍, ଏଥି ସବୁ ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରାବାର ବି ନା ପଡ଼େ। ଆଉ ବି ବହୁତ ଡିଜାଇନ ଅଛେ, ଲେକିନ୍ ଆମେ ଲିମିଟେଡ୍ ଭିଡିଓରେ କଲେକ୍ସନ୍ ଦେଖାସୁଁ। ଆପଣମାନେ ତାଙ୍କର ଦୁକାନକେ ଯଦି ଭିଜିଟ୍ କରବେ ବେଲେ ସବୁ ପ୍ରକାର କଲେକ୍ସନ୍ ତାଙ୍କର ଦୁକାନରୁ ଦେଖିକରି ଆପଣମାନେ ନେଇ ପାରବେ। ୟେଲୋ କଲର ଛାଡ଼ବାର୍ ଲାଗି ବହୁତ କହୁଥିଲେ, ହଳଦୀର ଲାଗି ଏଟା। ହଳଦୀର ଲାଗି ଦେଖୁନ୍, ହଳଦୀର ଲାଗି କରବାର୍ ଲାଗି। ବହୁତ ଡିମାଣ୍ଡ ହେଇଥିଲା। ଦେଖୁନ୍, ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନରେ ଏଟା ବନିଛେ। ଦେଖୁନ୍ କେତେ ବଢିଆ ଲାଗୁଛେ ଆଁଚଲଟା, ଆଉ ତାର ବଡି ଦେଖମା ଫିର କେ। ଏଟା ହଉଛେ ମାତ୍ର 4800। ମାତ୍ର? ମାତ୍ର 4000। ଉତ୍କଳ ଲକ୍ଷ୍ମୀ ଡିଜାଇନରେ ଦେଖୁନ୍, 4800 ଟଙ୍କାରେ କେତେ ବଢିଆ ଲାଗୁଛେ, ଆପଣମାନେ ଘିନି ପାରବେ। ଦେଖୁନ୍। ହଳଦୀରେ ବି ପିନ୍ଧି ପାରବେ। ବିହା ବରପଣରେ ବି ଏଟା ଲାଗବା। ଦେଖୁନ୍, ହଳଦୀ ସେରେମନିରେ ବି ଆପଣମାନେ ପିନ୍ଧି ପାରବେ। କେତେ ବଢିଆ ଲାଗୁଛେ ଦେଖୁନ୍, 4800 ଟଙ୍କାରେ ସମ୍ବଲପୁରୀ, ପିଓର ସମ୍ବଲପୁରୀ କଟନ ଶାଢ଼ୀ, ହାତ ବୁନା ଶାଢ଼ୀ। ଏଟା ପେପର ବର୍ଡର ଦେଖୁଛନ୍, ଆଗକେ ଫିର ଆଉ ବି ଦେଖବାର ଅଛି, ଧଡ଼ି ବାଲା ବି ଦେଖବାର ଅଛି। ଏଟା ଦେଖୁନ୍ ବଡିଟା। କାଇଟ୍ ଡିଜାଇନ। କାଇଟ୍‌ର ଡିଜାଇନଟେ ଦେଖୁନ୍ ଏଟା। ଏଟା ତାର ଫୁଲ ବଡି ହେଲା। ଆଉ ଏଟା ହଉଛି ତାର ଆଁଚଲ। ଆଁଚଲଟା ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ। ଏଟାର ଦାମ କାଣା ରହେବା? 3700 ଟଙ୍କା ମାତ୍ର। 3700 ଟଙ୍କା ଦେଖୁନ୍। 3700 ଟଙ୍କା ମାତ୍ର। 3700 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। କେତେ ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍, କାଇଟ୍ ଡିଜାଇନର ପୁରା ନ୍ୟୁ ନ୍ୟୁ ଡିଜାଇନ ଦେଖୁନ୍। ଯେନ୍ ଯେନ୍ ଡିଜାଇନ ଦେଖୁଛେ, ମୁଇଁ ବି ପହଲା ଥର ଦେଖୁଛେଁ ସବୁ ଡିଜାଇନ ମାନେ। ଏଇଟା ଗୁଟେ ଦେଖୁନ୍, ବଜା ଗୁଜା ଡିଜାଇନଟେ ଏଇଟା ଅଛେ, ପୁରା ମ୍ୟୁଜିକାଲ ଇନଷ୍ଟ୍ରୁମେଣ୍ଟ ମାନେ ସବୁ ଯେ ଡୁବି ତବଲା ନୁ ନେଇକରି ଦେଖୁନ୍, ମୋହରି ନୁ ନେଇକରି ଢୋଲ ନିଶାନ ସବୁ ପ୍ରକାର କଲେକ୍ସନ, ସବୁ ପ୍ରକାର ଡିଜାଇନ ମାନେ ବନା ହେଇଛେ। ଦେଖୁନ୍ ଏଇଟା, ଏଇଟା ତାର ବଡି ଦେଖଲା, ତାର ଆଁଚଲ ଟିକେ ଦେଖିଦେମା। ଆଁଚଲ ଟିକେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ ଆଁଚଲ, ବହୁତ ସୁନ୍ଦର ଲାଗୁଛେ। ଏଟାର ପ୍ରାଇସ୍ କାଣା ରହେବା? 3700 ଟଙ୍କା। ଏଇଟା ବି 3700 ଟଙ୍କାରେ ଆସିଯିବା। ଦେଖୁନ୍, ଆପଣମାନେ ଘିନି ପାରବେ। ଡିଜାଇନଟା ଆମେ ନିଜେ ବୁନି କରି ଏଇଟା। ତାଙ୍କର ନିଜର ଏଇଟା ବୁନକରନୁ ନିଜର ଡିଜାଇନରେ ବନେଇ କରି ଦେଖୁନ୍, ତାଙ୍କର ନିଜର ଏକ୍ସକ୍ଲୁସିଭ କଲେକ୍ସନ, ଏଇଟା ତାଙ୍କରନୁ ଏଇଟା ଆପଣମାନେ ଘିନିବାର ଲାଗି ପାଇବେ। ଆଉ ତାଙ୍କରନୁ ତ ଜାଣୁଥିବେ, ତାଙ୍କର ଡିଜାଇନ ମାନେ ବହୁତ ସାରା ଆଭେଲେବଲ୍ ଅଛି, ଆପଣମାନେ ଭିଜିଟ୍ କଲେ ସବୁ ଦେଖିପାରବେ ଆର୍ ନେଇପାରବେ। ଏଇଟା ଗୁଟେ ଦେଖୁନ୍, ବକ୍ସ ବକ୍ସ ଭିତରେ କେତେ ବଢିଆ ଡିଜାଇନ ହଉଛେ। ଏଇଟା ଜଣେ କହିଥିଲେ, ଚାର୍ ପିସ୍ ଅର୍ଡର ଥିଲା। ଏଇଟା ବି ଚାର୍ ପିସ୍ ଅର୍ଡର ଥିଲା। ଅର୍ଡର ଥିଲା ଏଇଟା ଜଣେ। ଦେଖୁନ୍ କେତେ ବଢିଆ ଡିଜାଇନ ଦେଖୁନ୍। ସେଥିର୍ ଲାଗି ଆମେ ଭିଡିଓରେ ଏଟାକୁ ଦେଖେଇ ଫେର୍ କେ ଦେଖା ଯାଉଛେ, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଫେର୍ କେ ଦେଖି ନେଇ ପାରବେ। ଏଇଟା ହେଲା ଦେଖୁନ୍ ଆଁଚଲଟା। ଏଟାର ପ୍ରାଇସ୍ କାଣା ରହେବା? ଏଟା 3500 ଟଙ୍କା ମାତ୍ର। ମାତ୍ର 3500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। ଦେଖୁନ୍, ଗର୍ଜିୟସ୍ ଲାଗୁଛେ କଲେକ୍ସନଟା, ମାତ୍ର 3500 ଟଙ୍କାରେ। ଏଇଟା ହେଲା ପେପର ବର୍ଡର। ତାରପରେ ଦେଖମା କିଛିଟା ଆମେ ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। କେ ପ୍ରିମିୟମ ରେଞ୍ଜ ମାନେ ଇତାର ପେପର ବର୍ଡର ଦେଖଲା, ଦେଖୁନ୍ ଧଡ଼ି ବାଲା ଦେଖୁନ୍, କେତେ ବଢିଆ ଉତ୍କଳ ଲକ୍ଷ୍ମୀ ଡିଜାଇନ ଅଛେ। ଦେଖୁନ୍, ଲାଲ ଧଡ଼ିରେ ଅଛେ, କେତେ ବଢିଆ ସୁନ୍ଦର ଦିଶୁଛେ। ଏଇଟା ହେଲା ତାର ଆଁଚଲଟା ଦେଖୁନ୍, ଆଁଚଲ ବି ଦେଖୁନ୍ କେତେ ହେଭି ଲାଗୁଛେ, କେତେ ବଢିଆ ଡିଜାଇନ, ବହୁତ ସୁନ୍ଦର କଲେକ୍ସନ। ଆପଣମାନେ ଘିନବାର୍ ଲାଗି ପାଇବେ। ଯେନ୍ ଯେନ୍ଟା ପସନ୍ଦ ଅଛି ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇ ଅର୍ଡର କରୁନ୍, କେତେ ବଢିଆ ସୁନ୍ଦର କଲେକ୍ସନ। ତାରପରେ ଦେଖୁନ୍ ସପ୍ଟା ବାଲା ଦେଖୁନ୍, ପଶାପାଲି ଡିଜାଇନରେ, ଏଇଟା ମାନେ ସେଲିବ୍ରିଟି ଚଏସ୍ ଦେଖୁନ୍, ଧଡ଼ି କମ୍ ବି ହେଇଛେ ଦେଖୁନ୍, ଏଇଟା ଏକ ନମ୍ବର ଦିଶୁଛେ। ଏଇଟା ହେଲା ତାର ଆଁଚଲଟା, ଆର୍ ତାର ବଡି ଫେରକା ଦେଖି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଏଟାର ଦାମ କାଣା ରହେବା? ମାତ୍ର 4000 ଟଙ୍କା। ଦେଖୁନ୍ କେତେ ବଢିଆ କଲେକ୍ସନ ତାଙ୍କର ଦୁକାନରେ ଆପଣମାନେ ଘିନି ପାରବେ। ଏଇଟା ଗୁଟେ ଦେଖୁନ୍ ୟୁନିକ୍ ଡିଜାଇନର ଡବଲ ସପ୍ଟା ଅଛେ ଦେଖୁନ୍, ତଲେ ସପ୍ଟା ଉପରେ ସପ୍ଟା, ଇହାନେ ଚଉଡ଼ା ଧଡ଼ିର ଇହାନେ ଟ୍ରେଣ୍ଡ ଯେନ୍ତା ଚାଲିଛେ, ଚଉଡ଼ା ଧଡ଼ି ଅଛେ। ଏଇଟା ହେଲା ତାର ଆଁଚଲଟା। 7.5। କେତେ? 7500। ମାତ୍ର 7500 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନରେ ଘିନି ପାରବେ। ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଏଟା ହୋଲସେଲ ପ୍ରାଇସ୍ ହେ, ଆପଣମାନେ ଘିନି ପାରବେ ତାଙ୍କର ଦୁକାନେ। ଆଉ ଏଇଟା ଗୁଟେ ଦେଖୁନ୍। Unique collection. ପୁରା ଜବରଦସ୍ତ ୟୁନିକ୍ କଲେକ୍ସନ, ପୁରା ଆଣ୍ଟିକ୍ ଡିଜାଇନ। Antique design. ଏଟା ତାର ହଉଛି ମୁହଁଟା। ଆର ତାର ବଡି ଫିର୍ ଦେଖି ଦେଖୁନ୍। ଏ ତାର ଦାମ କାଣା ଆସବା? 6200। 6200 ଟଙ୍କା। ଦେଖୁନ୍, କେଡେ ବଡ ଶାଢ଼ୀ ବି ଦେଖୁନ୍, ମାତ୍ର 6200 ଟଙ୍କାରେ। ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା, ପେରେ ପେରେ ଡିଜାଇନରେ ଅଛେ। ପୁରା ହଉଛେ ପେରେ ପେରେ ଡିଜାଇନ। କେତେ ବଢ଼ିଆ କଲେକ୍ସନ ଦେଖୁନ୍, ଉଲ୍ଟା ସବୁ ଏଟା ପେରେ ପେରେ ଡିଜାଇନରେ ଏଟା ମଡେଲ କରଛନ୍। ତାର ବଡିରେ ଦେଖୁନ୍ କିଛି ନା ପ୍ରକାର ଅଛେ, ତାର ଆଁଚଲଟା ଦେଖମା। ଦେଖୁନ୍, ଆଁଚଲ ବି ପୁରା ମ୍ୟାଚିଂ କରା ହେଇଛେ, ଏତେ ବଢ଼ିଆ ଲାଗୁଛେ ବି। ଏଟାର ପ୍ରାଇସ୍ କାଣା ରହବା? 4400 ଟଙ୍କା। ମାତ୍ର 4400 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନରୁ ଆପଣମାନେ ଘିନି ପାରବେ। ଯେନ୍ ଶାଢ଼ୀଟା ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଅର୍ଡର କରି ପାରବେ। ଆର ଏଟା ତ ଦେଖୁନ୍ କେତେ ବଢ଼ିଆ କଲର ଟିକେ ଦେଖୁନ୍, କଲର ଦେଖିକରି ହିଁ ଚଏସ୍ କରିଦେବେ। ମିଲନର ଡିଜାଇନଟେ ହେଇଛେ, ଏକ୍ସେଲେଣ୍ଟ କଲର ଦେଖୁନ୍, କଲର ଦେଖୁନ୍ ସେ ହିଁ ଚଏସ୍ ଲାଗିଯିବା। ଏଟା ହେଲା ତାର ବଡିଟା ଦେଖଲା। ଏଟା ତାର ବଡିର ଟିକେ ଉଲ୍ଟା ହେଇଛି। କିଛି ନା, ଚଲବା ଯେ। ତାର ଆଁଚଲ ଟିକେ ଦେଖି ଦେଖମା। ଇ କଲର ଆନବାର ଲାଗି ବହୁତ କହୁଥିଲେ ତ। ଇ କଲରରେ ଦେଖୁନ୍ ବହୁତ ଡିମାଣ୍ଡ କରିଥିଲେ ବୋଲି ସେଥିଲାଗି ବୋଲି ଆପଣଙ୍କର ଚଏସ୍ ଏଟା ଆନିଛନ୍। ସେଥିଲାଗି। ଆର ବଡିଟା ଦେଖଲା, ଏଟାର ପ୍ରାଇସ୍ କାଣା ରହବା? 6200 ଟଙ୍କା। ମାତ୍ର? ମାତ୍ର 6200। କେଡେ ବଢ଼ିଆ ଡିଜାଇନ ଦେଖୁନ୍, ମାତ୍ର 6200 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗି ଯେନ୍ ଡିଜାଇନଟେ ହେଇଛେ ଯେ। ତାରପରେ ଦେଖୁନ୍, ଏଟା ବି ଗୁଟେ ପଶାପାଲି ଡିଜାଇନରେ ଅଛେ। White, red, black colour combination, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍। ଭିଡ଼ ଭିତରେ ବି ବାରି ହେଇଯିବେ ହେନ୍ତା କଲେକ୍ସନ ଏଟା। ଏଟା ତାର ଫୁଲ ବଡି। ଏଟା ହଉଛି ତାର ମୁହଁ। ମୁହଁଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଟାର ଦାମ କାଣା ରହବା? ଏଟା ମାତ୍ର 5000। ମାତ୍ର 5000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଜବରଦସ୍ତ କଲେକ୍ସନ ତାଙ୍କର ଦୁକାନରୁ ଆପଣମାନେ ଘିନି ପାରବେ। ପାଟଲି। ତାରପରେ ଦେଖମା। ଏଟା ହଉଛି ପାଟଲି ଷ୍ଟାଇଲ। ପାଟଲି। ପାଟଲି ଷ୍ଟାଇଲ ଅଛି ଏଟା। କେଡେ କେଡେ ସପ୍ତା ଦେଖୁନ୍, ପାଟଲି ଷ୍ଟାଇଲରେ ଅଛି। ୟାନି ଏଟା ଓଲ୍ଡ is gold, ପୁରା ଏଭରଗ୍ରିନ୍। ଏଟା ଯେତେବେଲେ ଦେଖିଲେ ଏଟା ଚାଲିଛେ ନ, ଏଟା ବି ଡିଜାଇନଟା ଅଛି ଦେଖୁନ୍। ସବୁବେଲେ ନୂଆ ଡିଜାଇନ ହେଇଛି। ସବୁବେଲେ ଏଟା ଅପଡେଟ୍ ହଉଥିସି। ଏଟା ହେଲା ଦେଖୁନ୍ ଆଁଚଲଟା। କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ। ଏଟାର ଦାମ କାଣା ରହବା? ଏଟା ବି 5000। ମାତ୍ର? ମାତ୍ର 5000। କେଡେ ବଢ଼ିଆ ଡିଜାଇନ ଦେଖୁନ୍, ମାତ୍ର 5000 ଟଙ୍କାରେ ଆପଣମାନେ ଘିନି ପାରବେ ତାଙ୍କର ଦୁକାନ। ଦେଖୁନ୍ କେତେ ସୁନ୍ଦର ଲାଗୁଛେ କଲେକ୍ସନଟା। ଆଉ ଏଇଟା ବି ଦେଖୁନ୍, ଫାର୍ଷ୍ଟ ଟାଇମ୍ ମୁଇଁ ଦେଖୁଛେ ଏ କଲେକ୍ସନ। ଦେଖୁନ୍, ବଡିଟା ପ୍ଲେନ୍, ତଲେ ଉପରେ ଦେଖୁନ୍ ସପ୍ତାର ଡିଜାଇନ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡିଟା ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ବହୁତ ବଢ଼ିଆ ଲାଗୁଛେ। ଏଟାର ପ୍ରାଇସ୍ କାଣା ରହବା? ମାତ୍ର 3500। ମାତ୍ର 3500 ଟଙ୍କାରେ ଏତେ ବଢ଼ିଆ ଡିଜାଇନ। ହଁ। ବିଶ୍ୱାସ ନାଇଁ ଲାଗେ ଦେଖୁନ୍, 3500 ଟଙ୍କାରେ ଆପଣମାନେ ଘିନି ପାରବେ। ତାରପରେ ଗୁଟେ ଦେଖୁନ୍, ବହୁତ ବଢ଼ିଆ ଭାଇରାଲ ଡିଜାଇନ ଗୁଟେ ଦେଖବାରେ ମିଲବା। ଦେଖୁନ୍, ୟେଲୋ, ରେଡ୍, ଗ୍ରୀନ୍। 13 କୋଠି ମଲ୍ଟି ସପ୍ତା। ଟେରାକୋଟା ମଲ୍ଟି ସପ୍ତା ଦେଖୁନ୍, 13 କୋଠି ନେ? 13 କୋଠି। 13 କୋଠିର ମଲ୍ଟି ସପ୍ତାଟା ଦେଖୁନ୍। 13 କୋଠି ମଲ୍ଟି ସପ୍ତା। ଏଟା ଦେଖୁନ୍ ଆଁଚଲ। ଏଟା ବହୁତ ଟ୍ରେଣ୍ଡିଂ ଚାଲିଛି ସବୁବେଳେ, ଏଟା ଅର୍ଡର ଆଉଛେ। ସବୁବେଲେ, ସବୁବେଲେ ଏଟା। ଚଲତି ଶାଢ଼ୀ ଦେଖୁନ୍, ସବୁବେଳେ ଆପଣମାନେ ଘିନି ପାରବେ ଦେଖୁନ୍। 30 ପିସ୍ ଅର୍ଡର ଥିଲା ଏଟା। 30 ପିସ୍ ଅର୍ଡର ଥିଲା। ଦେଖୁନ୍, ତାଙ୍କର ଦେଖୁନ୍ କେତେ କେତେ ଅର୍ଡର ଆସି, ତାଙ୍କର ଏଟା ଆପଣମାନେ ଘିନି ପାରବେ ଏଥର। କେତେ ବଢ଼ିଆ ଲାଗୁଛେ। ତାର ଦାମ କାଣା ରହବା? ଏଟା ମାତ୍ର 5000। ମାତ୍ର 5000 ଟଙ୍କାରେ ଦେଖୁନ୍, ମଲ୍ଟି କଲରର 13 କୋଠି ବାଲା ସପ୍ତା ଶାଢ଼ୀ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଆଉ ଏଇଟା ତ ଦେଖୁନ୍, ଇହାନି କେନ୍ତା ଶାଢ଼ୀ ଦେଖୁନ୍, ଫାର୍ଷ୍ଟ ଟାଇମ୍ ଦେଖବାରେ ମିଲୁଛେ ଚାର ଲାଇନର ଷ୍ଟାର ସପ୍ତା। ଫାର୍ଷ୍ଟ ଟାଇମ୍ ଦେଖବାରେ ମିଲଲା। ଦେଖୁନ୍, ଗୁଟେ ୟୁନିକ୍ କନସେପ୍ଟରେ ବନା ହେଇଛେ ଏଟା। ସିଲ୍କ ବର୍ଡରରେ ଫେର୍ ଅଛେ, ବହୁତ ଗର୍ଜିୟସ୍ ଦିଶୁଛେ ଦେଖୁନ୍, ପୁରା ହେଭି ପୁରା ଲୁକ୍ସ ଆସୁଛେ। ଆର ଏଟା ତାର ବ୍ଲାଉଜ ପିସ୍, ଏଟା ତାର ଆଁଚଲଟା ଦେଖୁନ୍, ଉଲ୍ଟା ଚଉତା ହେଇଥିଲା, ସେଥିଲାଗି ଖୁଲିଗଲା ସାୟଦ। ଏଟାର ଦାମଟା କାଣା ରହବା? 9500। 9500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ବଡିରେ ଦେଖୁନ୍ କିଛି ଏନ୍ତା ପ୍ରକାର ଅଛି। ସ୍କ୍ରିନଶଟ କରୁନ୍, ଉପରେ ଦିଆଥିବା ନମ୍ବର ସ୍କ୍ରିନଶଟ ପଠେଇକରି ଅର୍ଡର କରୁନ୍। 9500 ଟଙ୍କାରେ ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଚାର ଲାଇନ ସପ୍ତା ଅଛେ, କେତେ ବଢ଼ିଆ ଡିଜାଇନ ଅଛେ। ଏଟା ହେଲା ତାର ବଡିରେ ଦେଖୁନ୍, ଏଟା ହେଲା ଦେଖୁନ୍ ତାର ଆଁଚଲଟା, କେତେ ଗର୍ଜିୟସ୍ ଲାଗୁଛେ। ତାର ବଡି ଫେର୍ ଦେଖୁନ୍, ମାଛ ଧଡ଼ି ଅଛେ, ଛଅ ଧଡ଼ିରେ ଅଛେ, କେତେ ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା? 9300। 9300 ଟଙ୍କା। ଦେଖୁନ୍, ଆଣ୍ଟିକ୍ ଡିଜାଇନ, ବେଷ୍ଟ କଲେକ୍ସନ ମାନେ ତାଙ୍କର ଦୁକାନେ ଘିନି ପାରବେ। ତାରପରେ ଦେଖୁନ୍, ଏଟା ତିନ୍ ଲାଇନ ସପ୍ତାରେ ଅଛେ, ଛଅ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ଆର ତାର ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା? 9300। 9300 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ ତାଙ୍କର ଦୁକାନରେ। ଏକ ସେ ଏକ କଲେକ୍ସନ, ଫାର୍ଷ୍ଟ ଟାଇମ୍ ଦେଖବେ, ଯେ ବି ପିନ୍ଧବେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି ଦେଖୁନ୍, ଟେରାକୋଟାର ୱାର୍କ ହେଇଛେ, ପୁରା ଭରି ଭରି କାମ ଅଛେ। ଏଟା ଦେଖୁନ୍ ତାର ଆଁଚଲଟା, ଆଁଚଲଟା ବି ଦେଖୁନ୍ ଟେରାକୋଟାର ୱାର୍କ ଅଛେ। ଆର ବଡିରେ ଦେଖୁନ୍ ବହୁତ ବଢ଼ିଆ ଲାଗୁଛେ, ପ୍ରିମିୟମ ଲାଗୁଛେ, ପୁରା ୟୁନିକ୍ ଷ୍ଟାଇଲ, ପୁରା ଭରି ଭରି କାମ ଅଛେ। ତାର ଦାମ କାଣା ଆସବା? ଏଟା ମାତ୍ର 7000। ମାତ୍ର 7000 ଟଙ୍କା। ଦେଖୁନ୍, ଛଅ ଧଡ଼ି ଥାଇକରି କେତେ ବଢ଼ିଆ ଡିଜାଇନ ଅଛେ। ଏଟା ଗୁଟେ ଦେଖୁନ୍, ଲହରୀ ସପ୍ତାର ଡିଜାଇନଟେ, ବଢ଼ିଆ ଲାଗୁଛେ ଏଟା ବି। ଛଅ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ତାର ଆଁଚଲ, ପୁରା ଗର୍ଜିୟସ୍ ଲାଗୁଛେ। ଆର୍ ତାର ବଡିରେ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ଘିନି ପାରବେ, ଲହରିଆ ସପ୍ତା ରହିଛେ। ଏଟା ଦାମ କାଣା ରହେବା? 7800। 7800 ଟଙ୍କାରେ ଦେଖୁନ୍। ଆଉ ଏଇଟା ଦେଖୁନ୍, ବହୁତ ଭାଇରାଲ ହଉଥିବା ଷ୍ଟାର ସପ୍ତା ଦେଖୁନ୍, ରାମା ଗ୍ରୀନ କଲର ଅଛେ। ଆଉ ମୟୂର ଦେଖୁନ୍, କେନ୍ତା ସାମନା ଆଡୁ ଆସୁଛେ କେଁ ବଲବେ। ଦେଖୁନ୍, ହେନ୍ତା ମୟୂର ପୁରା ଖୁଲିକରି ଅଛେ। ଆଉ ଏଇଟା ଦେଖୁନ୍ ଆଁଚଲଟା, ଛଅ ଧଡ଼ିରେ ଅଛେ। ଆଉ ଷ୍ଟାର ସପ୍ତା ଦେଖୁନ୍, ଟ୍ରେଣ୍ଡିଂରେ ଚାଲିଥିବା ଷ୍ଟାର ସପ୍ତା ତାଙ୍କର ଦୁକାନେ ମିଲି ଯାଉଛେ। କେତେ ବଢ଼ିଆ ଲାଗୁଛେ। ଲେଟେଷ୍ଟ ଚାଲିଛେ ଏଇଟା। ଏଟାର ଦାମ କାଣା ରହେବା? 9800। ମାତ୍ର 9800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ। ଷ୍ଟାର ସପ୍ତା ଯାହାକୁ ବି ଦରକାର, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଏଟା ଷ୍ଟକ୍ ଆଉଟ ଅଫ୍ ଷ୍ଟକ୍ ହେଇଯିବା ସାଙ୍ଗେ ସାଙ୍ଗେ ଭିଡିଓ ଛାଡ଼ଲା ମାତ୍ରକେ। ଦେଖୁନ୍, ଏଟା ଗୋଟେ ୟୁନିକ୍ ଷ୍ଟାଇଲର ସପ୍ତା ଅଛେ। ଏଟା ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ ଏଟା। ଦେଖୁନ୍, ଏଟା ହେଲା ଆଁଚଲ। ଆର୍ ତାର ବଡି ଦେଖୁନ୍, ଏଥି ଫିର ବ୍ଲାଉଜ ପିସ୍ ୱାର୍କ ଆସିଯିବା। ତାର ଦାମ କାଣା ରହେବା? ବ୍ଲାଉଜ ଆଇବା। ଏ ବ୍ଲାଉଜର ୱାର୍କ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। 9300 ଟଙ୍କା। 9300 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ ଏଟା। ତାରପରେ ଏଟା ଗୋଟେ ଦେଖୁନ୍ କଲେକ୍ସନ, ଏଟା ବି ଗୋଟେ ୟୁନିକ୍ କଲେକ୍ସନ ଅଛେ। ଏଟା ଗୋଟେ ଦେଖୁନ୍ ଚକ୍ର ଟାଇପର ଷ୍ଟାର ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଏଟା ବି ବ୍ଲାଉଜ ୱାର୍କ ଅଛେ ଏଟା। ଏଟା ବି ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ପ୍ରିମିୟମ ଶାଢ଼ୀ, ବେଷ୍ଟ କଲେକ୍ସନ ଏଟା। ତାଙ୍କର ଦୁକାନୁ ଘିନି ପାରବେ। 9300। 9300 ଟଙ୍କା। ତାରପରେ ଏଟା ଗୋଟେ ଦେଖୁନ୍ କଲେକ୍ସନ, ଟ୍ରିପଲ ସପ୍ତା, ଟ୍ରିପଲ ଜଏଣ୍ଟ ସପ୍ତା, ହାଫ ହାଫରେ ଅଛେ, ମାଛ ଧଡ଼ିରେ ଅଛେ। ଜବରଦସ୍ତ ଲାଗୁଛେ, ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍। ଏଟା ବ୍ଲାଉଜ ୱାର୍କ ଅଛେ। ଏଥି ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ୱାର୍କ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପୁରା heavy heavy blouse piece work. ଏଟାର ଦାମଟା କାଣା ରହେବା? 9500। 9500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ ତାଙ୍କର ଦୁକାନ। ତାଙ୍କର ଦୁକାନଟା ପୁରା ସୋରୁମ୍ ହେ। ଆପଣମାନେ ଆଇଲେ ଯେନ୍ ଯେନ୍ଟା ଭାବି ନାଇଁ ଥିବେ, ତାନୁ ଅଧିକା ଡିଜାଇନ ନେଇକରି ଯିବେ। ଯେନ୍ଟା ଦେଖିଲେ ସେଟା ହିଁ ପସନ୍ଦ ଲାଗ୍ବା। ତାଙ୍କର ଦୁକାନ 30ରୁ 40 ବର୍ଷର ପୁରୁଣା ଦୁକାନ। ତାଙ୍କର ଦୁକାନକେ ଆସିକରି ଆପଣମାନେ ଘିନି ପାରବେ। ଇ ଏରିଆର ବହୁତ ଜଣାଶୁନା, ବହୁତ ଫେମସ୍ ଦୁକାନଟେ ତାଙ୍କର ଦୁକାନଟା। ଏଟା ବି ଦେଖୁନ୍ ଡବଲ ଧଡ଼ିରେ ଅଛେ, ଡବଲ ଧଡ଼ିରେ କହିଲେ ଛଅ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡି ଫେରକେ ଦେଖମା, ଆଁଚଲ ବି ପୁରା ହେଭି କାମ। ଏଟା ବ୍ଲାଉଜ ୱାର୍କ। ଏଥି ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ, ହେଭି ୱାର୍କ ଅଛେ। ବ୍ଲାଉଜ ୱାର୍କ କିଛି ନା ହେଲେ ବି ଆମର ପାଖେ 200 ପିସ୍ ଅଛେ। 200 ପିସ୍ ଆଭେଲେବଲ୍ ଷ୍ଟକ୍ ଅଛେ। ଦେଖୁନ୍ ତାଙ୍କର, ଦେଖୁନ୍ ଏତ୍କି ଷ୍ଟକ୍ କାହିଁ ଖୁଜବେ ବେଲେ ବି ନା ପାନ୍। ଦେଖୁନ୍ କେତେ ବଢ଼ିଆ କ୍ରସ୍ ଡିଜାଇନର ସପ୍ତା ଅଛେ, ଜବରଦସ୍ତ କଲେକ୍ସନ ଅଛେ। 9500 ଟଙ୍କା ଏଟା। ଏଟା କେତେ କହିଲେ? 9500। 9500 ଟଙ୍କାରେ। ଆଉ ଆପଣମାନେ କେ କେ କେନ୍ କେନ୍ ଜାଗାନୁ ଦେଖୁଛନ୍, କମେଣ୍ଟ ଜରୁର କହେବେ। ଏଟା ଗୋଟେ ଦେଖିଥିଲା ଯେନ୍ ଗୋଟେ ଷ୍ଟାଇଲର ସପ୍ତା, ତାର ଡବଲ ପିସ୍ ହେ ଏଟା। ଏଟା ହେଲା ଦେଖୁନ୍ ଆଁଚଲ। ଏଟା blouse work. Blouse piece work ବାଲା ଏଟା ଫେର୍ ଅଛେ। ଆର୍ ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ବହୁତ ବଢ଼ିଆ ଲାଗଲା କଲେକ୍ସନଟା। 9300 ଟଙ୍କା। 9300 ଟଙ୍କା। ପୁରା ନୂଆ ଡିଜାଇନ ଇହାନି ବହୁତ ଚାଲିଛେ କଲେକ୍ସନ ଟେରାକୋଟାର। ଏ ବର୍ଡର ବି ନୂଆ ଅଛେ ପୁରା। ୟୁନିକ୍ କରାହେଇଛେ। ବ୍ଲାଉଜ ୱାର୍କରେ ଅଛେ ଏଟା। ଏଟା ଆଁଚଲ, ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ଏଟା ବ୍ଲାଉଜ ୱାର୍କ। ପୁରା ହେଭି କଲେକ୍ସନ, ହେଭି ଲାଗୁଛେ ବି। ତାର ବଡିରେ ଦେଖୁନ୍ କିଛି ପୁରା ଟେରାକୋଟାର ଦେଖୁନ୍, ଏଟା ଆକ୍ଚୁଆଲି ଅରିଜିନାଲ ଟେରାକୋଟାଟା। ପୁରା କେତେ ପୁରା ହେଭି ଭର୍ତ୍ତି ହେଇକି କାମ ହେଇଛେ। ଏଟା ଧଡ଼ି ବି ଦେଖୁନ୍ ୟୁନିକ୍ ଷ୍ଟାଇଲ୍ ଅଛେ, ତାର ଦାମ କାଣା ରହେବା? ମାତ୍ର 6500। 6500 ଟଙ୍କାରେ ଦେଖୁନ୍। ଏଟା ଉତ୍କଳ ଲକ୍ଷ୍ମୀରେ ଦେଖୁନ୍, ପ୍ରିମିୟମ ଉତ୍କଳ ଲକ୍ଷ୍ମୀ, ଛଅ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଲାଗୁଛେ ଆଁଚଲ। ଏଟା ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ ଉତ୍କଳ ଲକ୍ଷ୍ମୀରେ। ଏନ୍ତା ଏନ୍ତା କଲେକ୍ସନ ଦେଖୁନ୍, ତାଙ୍କର ନୁ କେନ୍ ପାଇବେ, କାହିଁ ଖୋଜବେ ବେଲେ ବି ନା ପାନ୍ ଏନ୍ତା କଲେକ୍ସନ। ବଢ଼ିଆ ଲାଗଲା କଲେକ୍ସନଟା। 7500 ଟଙ୍କା। ମାତ୍ର 7500 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀ ବ୍ଲାଉଜ ପିସ୍ ୱାର୍କ, ଛଅ ଧଡ଼ି ବାଲା। ଏଟା ଡବଲ ଧଡ଼ି ଦେଖୁନ୍, ଏଟା ହେଲା ଆଁଚଲ, ଏଟା ବି ବହୁତ ବଢ଼ିଆ ଆଁଚଲଟେ ଦେଇଛେ, ଟେରାକୋଟାର ପୁରା ହେଭି ୱାର୍କ। ଆଉ ବଡିରେ ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ବହୁତ ଜବରଦସ୍ତ ଲାଗୁଛେ କଲେକ୍ସନଟା। 6500 ଟଙ୍କା। 6500 ଟଙ୍କା। ଏଟା ବି ଗୋଟେ ଦେଖୁନ୍ ୟୁନିକ୍ କଲେକ୍ସନ, ୟେଲୋ କଲରରେ ଅଛେ। ଏଟା ବାହାରେ ଖୁଜଲେ ବି ନାଇଁ ମିଲେ ଏଇ ସବୁ। ଏଟା କାହିଁ ଖୁଜବେ ବେଲେ ବି କଲେକ୍ସନ ନା ପାନ୍, ତାଙ୍କର ନିଜର ବୁନକର, ତାଙ୍କର ନିଜର ଡିଜାଇନ ସବୁ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍, ବହୁତ ବଢ଼ିଆ ପୁରା ଗର୍ଜିୟସ୍ ଦିଶୁଛେ। ବଢ଼ିଆ ଲାଗୁଛେ ବି କଲେକ୍ସନଟା। ଏଟାର ଦାମ କାଣା ରହେବା? 7000। 7000 ଟଙ୍କା। ଏଇଟା ଦେଖୁନ୍, ସେ 10 ଇଞ୍ଚି ଧଡ଼ି ନା ବୋଲସନ୍, ଏଇଟା ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖମା ଫେରକେ, ଜବରଦସ୍ତ ଲାଗୁଛେ, ବଢ଼ିଆ ଲାଗଲା କଲେକ୍ସନଟା। ଏଟାର ଦାମ? 7400। 7400 ଟଙ୍କା। ଆର୍ କଟନ ଶାଢ଼ୀର ଲାଷ୍ଟ କଲେକ୍ସନ ନାଇଁ ଏଟା? ଏଟା ଲାଷ୍ଟ। କଟନ ଶାଢ଼ୀର ଲାଷ୍ଟ କଲେକ୍ସନ। ତାରପରେ ଆମେ କିଛିଟା ପାଟ ଦେଖମା। ଭିଡିଓ ବନାଲେ ତ ଯାହା ଅଛି କଟନ ଶାଢ଼ୀ 10ଟା ଭିଡିଓ ବନାଲେ ବି ନା ସରେ, ହେଲେ ଆଜିକା ଲିମିଟେଡ କଲେକ୍ସନ ଦେଖା ହେଇଛେ। ଆପଣମାନେ ଭିଜିଟ୍ କରଲେ ସବୁ କଲେକ୍ସନ ଦେଇପାରବେ। ଏଇଟା ଦେଖୁନ୍, ଏଇଟା ଆଞ୍ଚଲ। ଆଉ ତାର ବଡି ଦେଖୁନ୍, ମାଛ ଧଡ଼ି ସିଲ୍କ ବର୍ଡର ଅଛେ, କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ତାର ଦାମଟା କାଣା ରହେବା? ଏଇଟା 6000। 6000 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲେକ୍ସନ, ଆପଣମାନେ ଘିନି ପାରବେ। ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ପଠଉନ୍, ଅର୍ଡର କରୁନ୍। ତାରପରେ ଦେଖମା ଆମେ କିଛିଟା ପାଟ ଶାଢ଼ୀ। କେତେ ବଢ଼ିଆ ଡିଜାଇନ ଏଇଟା ଗୋଟେ ଅଛେ, ଏଇଟା କଟନ ପାଟ ନାଇଁ? କଟନ ପାଟ। କଟନ ପାଟ। ଏଇଟା ଛଅ ଧଡ଼ିରେ, ଆଠ ଧଡ଼ିରେ ଅଛେ। ଏଇଟା ହେଲା ଆଞ୍ଚଲ। ଆଉ ତାର ବଡି ଦେଖୁନ୍ କେତେ ବଢ଼ିଆ, ପୁରା ୟୁନିକ୍ କଲେକ୍ସନ ଦେଖୁନ୍, ପୁରା ଜବରଦସ୍ତ କଲେକ୍ସନ। କେତେ ବଢ଼ିଆ ଲାଗୁଛେ। ଏଟା ଦାମ କାଣା ରହେବା? 9800। 9800 ଟଙ୍କା। ଦେଖୁନ୍ ଆଣ୍ଟିକ୍ କଲେକ୍ସନ, ବେଷ୍ଟ କଲେକ୍ସନ। ଏଇଟା ବି ଗୋଟେ ଦେଖୁନ୍ କେତେ ବଢ଼ିଆ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ରହେବା? ଏଟା ବି 9800। ଏଇଟା ବି 9800 ଟଙ୍କା ରହେବା। ଗର୍ଜିୟସ୍ କଲେକ୍ସନ ଏଟା ଦେଖୁନ୍, 10 ଇଞ୍ଚି ବାଲାର ବାପ୍ତା ପାଟ। ଏଟା ହେଲା ଆଞ୍ଚଲ। ବ୍ଲାଉଜ ୱାର୍କ ଅଛେ ଏଟା। କଟନ ପାଟ ଏଟା, ଏ ବ୍ଲାଉଜ ପିସ୍ ୱାର୍କ ରେ ଅଛେ, ବଢ଼ିଆ ଲାଗୁଛେ। ଦେଖୁନ୍, ଆମକସି ଡିଜାଇନ ଟାଇପର ଅଛେ, ବଢ଼ିଆ ଲାଗଲା କଲେକ୍ସନଟା। ଏଟା ଦାମ? ଏଟା 8000 ମାତ୍ର। 8000 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍, ୟୁନିକ୍ କଲର କମ୍ବିନେସନରେ ୟୁନିକ୍ ଡିଜାଇନରେ ଅଛେ, ପରୀ ଡିଜାଇନର, ତାର ମାନେ ଗୋଟେ ଫଟୋ କାଢଲା ବି ପୁରା ଡିଟେଲିଂ କାମ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ବି। ଏଟା ଦାମ କାଣା ରହେବା? 9800। 9800 ଟଙ୍କା। ସବୁ ଡିଜାଇନର କଲେକ୍ସନ ଦେଖୁନ୍, ଏଟା ସେ ହେଭି କଲେକ୍ସନ, କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଇଟା ଛାଡ଼ବାର୍ ଲାଗି କହୁଥିଲେ ଦୁଇ ତିନିଟା କଷ୍ଟମର, ତ ଏଇଟା ସେମାନେ ଦେଖି ପକଉନ୍, ଏଇଟା ଆମେ ତାଙ୍କର ଲାଗି ଏଇଟା ଦେଖୁନ୍, ଫେର୍ ଡିମାଣ୍ଡରେ, ଆପଣଙ୍କର ପବ୍ଲିକ ଡିମାଣ୍ଡରେ ଏଇଟା କଲେକ୍ସନଟା ଦେଖୁନ୍, ବହୁତ ବଢ଼ିଆ ଲାଗଲା। ଡିଜାଇନର କଲେକ୍ସନ ଯେନ୍ଟା ଦେଖୁନ୍, ଆଠ ଧଡ଼ି ବାଲା, ପ୍ରାଇସିଂ ସହିତ ଆମେ ଆପଣଙ୍କୁ ଦେଖାଉଛୁ। ଏଟାର ଦାମ? 9800। 9000 ଟଙ୍କା, 9800 କେଁ? 9800। 9800 ଟଙ୍କା, ମୁଁ 9000 ବୁଝିଲି। ଆମେ କିଛି କିଛିଟା ଆପଣଙ୍କୁ ଆଇଡିଆ ଦେଇ ଦଉଛୁ, ତାଙ୍କ ଦୁକାନକେ ଆଇବେ ବେଲେ ବହୁତ ସାରା କଲେକ୍ସନ ଦେଖିପାରବେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ମିକି ମାଉସ ଡିଜାଇନର। Mickey mouse. ଆଉ ବଡିରେ ଦେଖୁନ୍, ମିକି ମାଉସ ଡିଜାଇନର କଟନ ପାଟ ଶାଢ଼ୀ। ଏଟା blouse work. Blouse piece work ଫେର୍ ଅଛି। କେତେ ସୁନ୍ଦର ଦିଶୁଛେ କଲେକ୍ସନଟା ଦେଖୁନ୍, ମିକି ମାଉସ ଶାଢ଼ୀ। ତାରପରେ ଏଟା ଦେଖୁନ୍, ସେ 10 ଇଞ୍ଚି ଧଡ଼ିର ଗର୍ଜିୟସ୍ କଲେକ୍ସନ, ଗର୍ଜିୟସ୍ ପ୍ୟାଟର୍ନର। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା, ସୁନ୍ଦର ଲାଗଲା କଲେକ୍ସନଟା। ଆପଣମାନେ ଘିନି ପାରବେ। ଏଟା ହେଲା ବି, ଏଟାର ଦାମଟା କାଣା ରହେବା? 7700। 7700 ଟଙ୍କା। ତାରପରେ ଦେଖମା ଆମେ କିଛିଟା ପାଟ ଶାଢ଼ୀ ନେ। ହଁ, ପାଟ। ପହଲା ମିକ୍ସ ନୁ ଆରମ୍ଭ କରମା ଦେଖୁନ୍। ମିକ୍ସ ପାଟ। ମିକ୍ସର ପାଟ ଶାଢ଼ୀ ଦେଖୁନ୍, କେନ୍ ଲେଭେଲର କାମ କରାହେଇଛେ, ଅରିଜିନାଲ କେ ବି ହରେଇ ଦେବାର। ଏଟା ଦେଖୁନ୍ ଆଞ୍ଚଲ, ଆଉ ତାର ବଡିଟା ଦେଖୁନ୍ ଫେର୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ମିକ୍ସ ପାଟ ହେ, ଲେକିନ୍ କହଲେ ଯେ କି ଜାନବେ ଏଟା ମିକ୍ସ ହେ କି ପିଓର ହେ ବୋଲି। କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଦାମ କାଣା ରହେବା? ମାତ୍ର 8500। 8500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ମିକ୍ସ ପାଟ। ତାରପରେ ଏଟା ଦେଖୁନ୍ ଚକ୍ର ଡିଜାଇନର, ହାତୀ ଉପରେ ବସିଛନ୍, କେତେ ବଢ଼ିଆ ଶିକାର କରୁଛନ୍ କାଣା ଯେ। ଏଟା ହେଲା ଆଞ୍ଚଲ। ଆର ବଡିଟା ଦେଖୁନ୍ କେତେ ବଢ଼ିଆ ପୁରା ଡିଜାଇନଟେ ଅଛେ। ମିକ୍ସ ପାଟ ଏଟା ବହୁତ ଜବରଦସ୍ତ, ପୁରା ଆଣ୍ଟିକ୍ ଡିଜାଇନ, ପୁରା ନ୍ୟୁ ନ୍ୟୁ ଡିଜାଇନ, ପିଓର ପାଟ ଲେଖା ଦେଇଛେ। ତାର ପ୍ରାଇସ୍ କାଣା ରହେବା? ଏଟା ବି 8500। ଏଟା ବି ଦେଖୁନ୍ 8500 ଟଙ୍କା, ପୁରା ଡିଜାଇନର କଲେକ୍ସନ। ତାରପରେ ଦେଖମା, ଏଟା ବି ଦେଖୁନ୍ ବ୍ଲୁ ଧଡ଼ି ଆଞ୍ଚଲରେ ଅଛେ, ପୁରା ୟୁନିକ୍ ଡିଜାଇନ ମାନେ। ଏଟା ହେଲା ଦେଖୁନ୍ ଆଞ୍ଚଲ, ଆର ତାର ବଡିଟା ଦେଖୁନ୍ ବହୁତ ବଢ଼ିଆ ଲାଗୁଛେ, ଜବରଦସ୍ତ ଲାଗୁଛେ। ତାର ଦାମ କାଣା ରହେବା? ଏଟା 8000 ମାତ୍ର। ଏଟା ଦେଖୁନ୍ ମାତ୍ର 8000 ଟଙ୍କାରେ ଆପଣମାନେ ଘିନି ପାରବେ। ବହୁତ ଜବରଦସ୍ତ କଲେକ୍ସନ, ମିକ୍ସ ପାଟ। ମିକ୍ସ ପାଟ ବି ଯେନ୍ ଲେଭେଲର ଦେଖା ହଉଛେ, ଖୁଜବେ ବେଲେ କାହିଁ ନା ପାନ୍ ହେ କଲେକ୍ସନ ମାନେ। ଦେଖୁନ୍ ତାଙ୍କର ୟୁନିକ୍ ୟୁନିକ୍ ଡିଜାଇନ, ତାଙ୍କର ଦୁକାନଟା ହେଇଥିଲେ ଏଇ ଜାନା ଯାଏସି। ଏଟା ହେଲା ଦେଖୁନ୍ ଆଞ୍ଚଲ, ବହୁତ ବଢ଼ିଆ ଦିଶୁଛେ। ଆର ବଡିଟା ଦେଖୁନ୍, ଟେରାକୋଟାର ବୁଢ଼ା ବୁଢ଼ୀ ଡିଜାଇନର ଅଛେ, ବହୁତ ବଢ଼ିଆ ଲାଗୁଛେ। 9200 ଟଙ୍କା ମାତ୍ର। 9200 ଟଙ୍କା ମାତ୍ର ଏଟା ପଡ଼ିଯିବା। ଏଇଟା ଗୋଟେ ଦେଖୁନ୍, ପୁରା ସାଇନିଂ ଆର ତାର ଗ୍ଲୋ ଟିକେ ଦେଖୁନ୍ କେନ୍ ହିସାବର ଅଛେ। କୋଣାର୍କ। କୋଣାର୍କ ମନ୍ଦିର ଡିଜାଇନର ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ, ବହୁତ ବଢ଼ିଆ ଲାଗୁଛେ। ଆର ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ବହୁତ ସୁନ୍ଦର ଦିଶୁଛେ ବି। ଆପଣ କିନି ପାରବେ। ଏଟାର ଦାମ କାଣା କହିଲେ କି? ଏଟା 8800। 8800 ଟଙ୍କା। ତାରପରେ ଦେଖମା ମହୁଲ ବେଟା। ଯେନ୍ ମହୁଲ ବେଟା ସିଜନ ଷ୍ଟାର୍ଟ ବି ହେଇଗଲାନ। ଏଟା ହେଲା ଦେଖୁନ୍ ଆଁଚଲ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଆର୍ ବଡିରେ ଦେଖୁନ୍, ଏ ଚିନ୍ତା ପ୍ରକାର ଅଛି ମହୁଲ ବେଟାର। ଦେଖୁନ୍, ଚଢ଼େଇ ମାନେ ଉପରେ ଉଡୁଛନ୍, ତଲେ ଉପରେ ଦେଖୁନ୍ ତଲେ ମହୁଲ ବେଟୁଛନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ମିକ୍ସ ପାଟ, ଏଟା ଦାମ କାଣା ରହେବା? ଏଟା 9500 ଟଙ୍କା। 9500 ଟଙ୍କା। ଦେଖୁନ୍, ମହୁଲ ବେଟାର ମିକ୍ସ ପାଟ। ତାରପରେ ଦେଖୁନ୍, ଏଟା ବି ଗୋଟେ ଗର୍ଜିୟସ୍ କଲେକ୍ସନ ଅଛେ, ସପ୍ଟା ଡିଜାଇନର ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଲାଗୁଛେ। ଆଉ ବଡିଟା ଦେଖୁନ୍, ବଡିଟା ବି ବହୁତ ବଢ଼ିଆ ଡିଜାଇନରେ ଅଛେ। ଏଟାର ପ୍ରାଇସ୍ କାଣା ରହେବା? 6200 ଟଙ୍କା। 6200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ ଏଇ ଡିଜାଇନଟା। କି ମିକ୍ସ ପାଟର କଲେକ୍ସନ କେତେ କେତେ ଅଛେ, ଲେକିନ୍ ଆମେ ସବୁ କଲେକ୍ସନ ନାଇଁ ଦେଖୁଁ। ଆମେ ଭିଡିଓଟା ବହୁତ ଲମ୍ବା ହେଇଯିବା ବୋଇଲେ ଆମେ ଲିମିଟେଡ୍ କଲେକ୍ସନ ଦେଖାସୁଁ। ଆପଣ ତାଙ୍କର ଦୁକାନକେ ଭିଜିଟ୍ କରଲେ ସବୁ କଲେକ୍ସନ ଦେଖି ପାରବେ। ଏଟା ବି କେନ୍ଟା, ମିକ୍ସ କି ପିଓର? ଏଟା ମିକ୍ସ। ମିକ୍ସ ପାଟ। ଟେରାକୋଟା ଡିଜାଇନରେ ଅଛେ, ଦେଖୁନ୍ କେତେ ବଢ଼ିଆ ଡିଜାଇନ। ଇହାନି ମିକ୍ସ ପାଟର ଡିମାଣ୍ଡ ବେଶୀ ବିହାଘରିଆ ସିଜନ ଲାଗି। ଏଟା ହେଲା ଆଁଚଲ। ଆଉ ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଜବରଦସ୍ତ ଲାଗୁଛେ। ତାର ଦାମ କାଣା ରହେବା? 8300। 8300। ଏଟା ତ ମିକ୍ସ ହେଲା, ତାରପରେ କେନ୍ଟା ଦେଖମା? ଏଟା ପିଓର ପାଟ ଦେଖମା। ପିଓର ପାଟ କିଛିଟା କଲେକ୍ସନ ଦେଖି ଦେଖମା। ଦେଖୁନ୍, ରାଶି ଶାଢ଼ୀଟା। ସବୁ ରାଶି ଦେଖୁନ୍, ସବୁ ପ୍ରକାରର ରାଶି ଅଛନ୍ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ପିଓର ପାଟର ଦେଖୁନ୍, ଗ୍ଲେଜ୍ ଦେଖୁନ୍ ଆର୍ ସାଇନିଂ ଟିକେ ଦେଖୁନ୍। ବହୁତ ବଢ଼ିଆ ପୁରା ଜନା, ପୁରା ସୁନା ସୂତା କେଁ ବଲବେ। ଦେଖୁନ୍, ରାଶି ଫଲର ଶାଢ଼ୀଟା ଦେଖୁନ୍। ଏଟା ଦାମ କାଣା ରହେବା? 15। 15,000 ଟଙ୍କା। ଦେଖୁନ୍, ଏଟା ମିକ୍ସ, ଏଟା ପିଓର ପାଟ। ତାରପରେ ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ଗର୍ଜିୟସ୍ ଡିଜାଇନଟେ ଅଛେ। ଏଟା ହାଫ୍ ଟିସୁ। ଆଁଚଲ ଦେଖୁନ୍, ଏଟା ହାଫ୍ ଟିସୁର କଲେକ୍ସନ ଦେଖୁନ୍, କେତେ ହେଭି ଲାଗୁଛେ। ଆର୍ ବଡିଟା ଦେଖୁନ୍, ବହୁତ ପୁରା ବଢ଼ିଆ ଡିଜାଇନ, ପୁରା ୟୁନିକ୍ ଡିଜାଇନ, ଆର୍ଟିଷ୍ଟିକ୍ ଡିଜାଇନର। ଏଟାର ପ୍ରାଇସ୍ କାଣା ରହେବା? 16,500। 16,500 ଟଙ୍କାରେ ଦେଖୁନ୍, କେନ୍ ଲେଭେଲର ହାଫ୍ ଟିସୁ। ତାରପରେ ଦେଖମା, ଏଟା ବି ଗୋଟେ କଷ୍ଟମର କହୁଥିଲେ ତ ଭିଡିଓ ଆନବାର ଲାଗି ବେଲେ ଏଇଟା ଦେଖିଦଉନ୍। ଏଇଟା ବି ଦେଖୁନ୍, କଷ୍ଟମର ଡିମାଣ୍ଡରେ ଏଇଟା ଦେଖା ହେଲା ଫେର୍ ଆଗେ। ଦେଖିଦଉନ୍ ଏଇଟା। ଏଇଟା ହେଲା ଦେଖୁନ୍ ଆଁଚଲ, ଆଁଚଲ ବି ପୁରା ହେଭି ଡିଜାଇନ ହେଇଛେ। ଆର୍ ବଡିଟା ବି ଦେଖୁନ୍, ବହୁତ ପୁରା ହେଭି ଲାଗୁଛେ। କଷ୍ଟମର ଡିମାଣ୍ଡରେ ଦେଖା, ଦେଖୁନ୍, ଧଡ଼ି ସେ ସପ୍ଟା ଡିଜାଇନ ଅଛେ। ଏଟା ଦାମ କାଣା ରହେବା? ଏଟା ମାତ୍ର 16,000। ମାତ୍ର 16,000 ଟଙ୍କା। ଦେଖୁନ୍, ଆପଣମାନେ ଘିନି ପାରବେ ଏଇ ଶାଢ଼ୀଟା। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଦେଖୁନ୍, କେତେ ବଢ଼ିଆ କଲରଫୁଲ ଶାଢ଼ୀ ମାନେ। ତାରପରେ ଦେଖୁନ୍ ଏଇଟା, ଏଇଟା ହେଲା ଦେଖୁନ୍ ଆଁଚଲ, ବହୁତ ବଢ଼ିଆ ଲାଗୁଛେ, ଟେରାକୋଟାର ଚକ୍ର ମାନେ ଅଛେ। ଆର୍ ତାର ବଡିରେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ମେରୁନ୍, ଏଇଟା ରାନୀ କଲରରେ ଅଛେ ଆଉ ହ୍ୱାଇଟ କଲର କମ୍ବିନେସନରେ ଅଛେ। ବହୁତ ବଢ଼ିଆ ଲାଗୁଛେ, ଗ୍ରୀନ ଧଡ଼ି ଆଁଚଲ ଅଛେ। ତାର ଦାମ କାଣା ରହେବା? 17,000। 17,000 ଟଙ୍କା ଆସବା। ଏଇଟା ତ ପାଟ କଲେକ୍ସନ ଦେଖଲା, ଇହାନି ଦେଖମା ଫୁଲ୍ ଟିସୁର ବି ତାକର୍ନୁ କେନ୍ତାଟା ମିଲସି, କେତେଟା ଦୁଇ ତିନିଟା ଦେଖିକିରି ଆଇଡିଆ ଆପଣଙ୍କୁ ଦିଆ ହଉଛି। ଦେଖୁନ୍, ଫୁଲ୍ ଟିସୁର କଲେକ୍ସନ, ତାକର୍ନୁ A to Z ସବୁ ପ୍ରକାର କଲେକ୍ସନ ପାଇପାରବେ। ଏଇଟା ଦେଖା ହେଲା, ଏଇଟା ହେଲା ଆଁଚଲ ଦେଖୁନ୍। ଆର୍ ବଡି ଦେଖୁନ୍, ଏଟା ଧଡ଼ି ବି ଗୁଟେ ୟୁନିକ୍ ଷ୍ଟାଇଲର ଅଛେ। ଏଟା ବଡିରେ ଦେଖୁନ୍ କେତେ ଇଚ୍ଛେ ଏନ୍ତା ପ୍ରକାର ଅଛେ। ଆର୍ ଧଡ଼ି ବି ଦେଖୁନ୍ କେତେ ବଢ଼ିଆ ପୁରା ନୂଆ ଡିଜାଇନରେ ଅଛେ। ଆର୍ କେତେ ବଢ଼ିଆ ଲାଗୁଛେ କଲେକ୍ସନଟା, ଫୁଲ୍ ଟିସୁର ବହୁତ ଜବରଦସ୍ତ କଲେକ୍ସନ। ଏଟା ପ୍ରାଇସଟା କାଣା ରହେବା? ମାତ୍ର 23,000। 23,000 ଟଙ୍କା। ଦେଖୁନ୍ କେନ୍ ଲେଭେଲର ଫୁଲ୍ ଟିସୁ। ତାରପରେ ଆଜିର ଲାଷ୍ଟ କଲେକ୍ସନଟା ଦେଖମା, ପରଭା ଡିଜାଇନରେ ଅଛେ, ଫୁଲ୍ ଟିସୁ। ଏଟା ହେଲା ଦେଖୁନ୍ ଆଁଚଲ, ଗର୍ଜିୟସ୍ ଅଛେ। ଆର୍ ବଡିଟା ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ପରଭା ଡିଜାଇନ ଅଛେ, ପୁରା ଚମକୁଛେ ଶାଢ଼ୀଟା, ଫୁଲ୍ ଟିସୁ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଆଉ ଆପଣମାନେ ଘିନି ପାରବେ ସ୍କ୍ରିନସଟ୍ କରିକି, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ତାର ଦାମ କାଣା ରହେବା? 24,000 ମାତ୍ର। 24,000 ଟଙ୍କା ପଡ଼ବା ମାତ୍ର। କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ଭିଡିଓର ଲିମିଟେସନ୍ ଟାଇମ୍ ଲାଗି ବୋଲେ ଆମେ କେ ସବୁ କଲେକ୍ସନ ନାଇଁ ଦେଖି, ଆପଣମାନେ ତାଙ୍କର ଦୁକାନକେ ଭିଜିଟ୍ କରବେ ବୋଲେ ସବୁ କଲେକ୍ସନ ଦେଖି ପାରବେ। ଦେଖୁନ୍, କଟନର ନେଇକରି ପାଟନ ନେଇକରି ସବୁ ପ୍ରକାର କଲେକ୍ସନ ଅଛେ। ତାଙ୍କର ଦୁକାନର ଆଡ୍ରେସ ତ ଆମର ମୋବାଇଲ ନମ୍ବର ତଲେ ଲେଖା ହେଇଛେ, ସେନ୍କେ ଆପଣମାନେ ଆସବେ। ଆଉ ଫିର୍ ବି ଯଦି କେନ୍ସି ପ୍ରକାର ଜାନବାର ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରୁନ୍ ଯେ ଆପଣଙ୍କୁ କେନ୍ ବାଟୁ ଆସବେ, କାଣା ଆସବେ, ଡାଇରେକ୍ସନ ବତେଇ ଦେବେ। ଆଉ ଯେନ୍ମାନେ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ଇ ଯେନ୍ ଶାଢ଼ୀଟା ପସନ୍ଦ ଲାଗଲା, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ୱିଦିନ୍ ଏ ୱିକ୍ ଆପଣଙ୍କୁ ଶାଢ଼ୀଟା ପହଞ୍ଚିଯିବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ବୋଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ଜୟ ମା ସମଲେଇ।